ହାଏ ଷ୍ଟୁଡେଣ୍ଟ, କେନ୍ତା ଅଛ ପିଲେ? ସବୁ ଭଲ୍ ଭଲ୍ ଅଛ ତ? ପିଲେ, ଆଜି ଆମେ ରେସିଓ ପ୍ରୋପୋର୍ସନର ଟାଇପ୍ 10 ପଢ଼ମୁ, ମାନେ ଟାଇପ୍ 10 ପଢ଼ମୁ। ବୁଝିହେଲା? ଯେ ଯଦି ଟାଇପ୍ 9 ନାଇଁ ଦେଖବାର୍, ଦେନ୍ ତମେ ଦେଖିନିଅ। ବୁଝିହେଲା? କଏନ୍ସ ବାଲା, ହେଲା। ଟାଇପ୍ 10ରେ କାଣା ପଢ଼ମୁ ନା, question based on addition or subtraction, most important ଏଟା। ବୁଝିହେଲା? କୋଶ୍ଚିନ୍ ପୁରା ରେସିପି ଏଟା, ହେଲା। କନସେପ୍ଟ ଗୁଟେ, ହେଲା, ଇମ୍ପୋର୍ଟାଣ୍ଟ କନସେପ୍ଟ। ଦେଖ, ମେଥଡ଼ ମାନେ ସବୁ କହବି, ବେସିକ୍ ମେଥଡ଼ ବି କହବି, ଦୁଇ ତିନିଟା ମେଥଡ଼ ବି କହବି। ବୁଝିହେଲା? ଦେଖ, two numbers are in the ratio 9:16 if both numbers are increased by କେତେ? 40, then their ratio becomes 2:3. What is the difference between the two numbers? ତ ଦୁଇଟା ସଂଖ୍ୟାର ରେସିଓ ଦେଇଛେ, ବୁଝିହେଲା? 2 ଥି ଏଖା ଆମେ ଯଦି 40 ଯଦି ଇନକ୍ରିଜେସ୍ କରିଦେନୁ ବେଲେ 9:16ରୁ ରେସିଓ ବଦଲି ଯାଏସି କେତେ? 2:3 ହେଇଯାଏସି। କେତେବେଲେ? ଯେତେବେଲେ ଆମେ 40ଟା ଇନକ୍ରିଜ୍ କରସୁଁ ଦୁଇଟା ଥି। ଇଥି ବି 9 ଥି ବି 40 ଇନକ୍ରିଜ୍ କଲେ ଆଉ 16 ଥି ବି 40 ଇନକ୍ରିଜ୍ କଲେ 9:16 ରେସିଓଟା ବଦଲିକିନା କେନ୍ଟା ହେସି ନା 2:3 ହେସି। ତେବେ what is the difference between the two numbers, ସେଟା ପଚରିଛେ। ଓଡ଼ିଆ ମିଡିୟମ୍ ବାଲେ ଦେଖ, ଦୁଇଟି ସଂଖ୍ୟାର ଅନୁପାତ 9:16। ଯଦି ଉଭୟ ସଂଖ୍ୟାକୁ 40 ବୃଦ୍ଧି କରାଯାଏ, ତେବେ ସେମାନଙ୍କର ଅନୁପାତ 2:3 ହୋଇଯାଏ। ସେହି ଦୁଇଟି ସଂଖ୍ୟା ମଧ୍ୟରେ ପାର୍ଥକ୍ୟ କେତେ? ମୋଷ୍ଟ ଇମ୍ପୋର୍ଟାଣ୍ଟ ବେସିକ୍ ମେଥଡ଼ ଏଇଟା ତମେ କରିଥିବ, ହେଲା, ଛୋଟ ବେଲେ କରିଥିବ। ଯଦି ଆମେ ମନେକର ଦୁଇଟା ସଂଖ୍ୟା ନେନୁ, ଗୁଟେ 9x ଆଉ ଗୁଟେ ହେଲା 16x, ବୁଝିହେଲା? ତ 2 ଥି କାଣା କରାଯାଏସି ନା, both numbers are increases by 40, 40 increases ବେଲା ବେଲେ ପ୍ଲସ୍, ଡିକ୍ରିଜେସ୍ ବେଲା ବେଲେ ମାଇନସ୍ କର୍ମୁ। ତ 9xରେ 40 ଆଡ୍ କନୁ, 16xରେ ବି ଯଦି 40 ଆଡ୍ କନୁ ବେଲେ ରେସିଓ କାଁଟା ହେଇଯାଏସି ନା 2/3 ହେଇଯାଏସି, 2:3 ଯାହା 2/3 ସେଟା। ଏବେ ବଜ୍ର ଗୁଣନ କର୍ମୁ। 3 ଏଟା ସଙ୍ଗେ ଗୁଣନ ହେବା, 2 ଏଟା ସଙ୍ଗେ ଗୁଣନ ହେବା, ତ 3 into 9x plus 40 equal to 2 into 16x plus 40। 3 ଦୁଆ କେତେ? 27x, ପ୍ଲସ୍‌କେ ପ୍ଲସ୍, 3 ଗୁଣନ 40 କଲେ କେତେ? 120, ଇକ୍ୱାଲ୍‌କେ ଇକ୍ୱାଲ୍। 2 ଗୁଣନ 16 କଲେ କେତେ? 32, 32x, 2 ଗୁଣନ 40 କଲେ କେତେ? 80। ଏବେ ସଦୃଶ ପଦକେ ଗୁଟେ ଜାଗାରେ ଲେଖମୁ। 27x right side ଗଲେ ମାଇନସ୍ ହେବା, 80 ପ୍ଲସ୍ ହେଇକିନା ଅଛେ, ଲେଫ୍ଟ ସାଇଡ୍ ହେଲେ ମାଇନସ୍ ହେବା। ତ 120ରୁ 80 ଗଲା 40, 32ରୁ 37 ଗଲା 5x। 5x is equal to ଯଦି 40, x is equal to କେତେ ହେବା? 40/5 ହେବା। 40/5 is equal to କେତେ? 8। ଆମକେ କାଣା ବୋଲଛେ ନା, ସେହି ଦୁଇଟି ସଂଖ୍ୟା ମଧ୍ୟରେ ପାର୍ଥକ୍ୟ କେତେ ବୋଲଛେ, ଡିଫରେନ୍ସ। ତ ଡିଫରେନ୍ସ କେତେ? ଗୁଟେ ହେଲା ବା 16 ମାଇନସ୍ 9 କରିଦେଲେ ବି ସମାନଟା ହେଇ। ଚାଲ, ଏନ୍ତି କରାହେଇଛେ। ଆଗେ 9x ବାହାର କରାହେଇଛେ, 16x ବାହାର କରାହେଇଛେ, ତାପରେ ଡିଫରେନ୍ସ। ତ 9x equal to କେତେ? 9 ଇଣ୍ଟୁ 8 is equal to କେତେ? 72। 16 ଆସିଲେ 16 ଇଣ୍ଟୁ xର ଭ୍ୟାଲୁ କେତେ? 8 ବାହାରିଛେ, ତ 16 ଇଣ୍ଟୁ 8 is equal to 128। ଦୁଇ ଲୋକର ଡିଫରେନ୍ସ ବୋଲଛେ, ମାନେ 128ରୁ 72 ଯଦି ମାଇନସ୍ କରିଦେମୁ ବୋଲେ 56। ଏନ୍ତି ନି କରିକିନା ତମେ ଏନ୍ତି କରିଥିଲେ ବି ହେଇତା। 16xରୁ 9x ବିୟୋଗ କରିଦିଅ, 7, 7x ପାଖାପାଖି 7 ଅଷ୍ଟା 56 ଆସୁଛେ କି ନି ଆସବାର୍? ଆସୁଛେ, ସମାନ। ବୁଝିହେଲା? ଏଟା ତମର ବେସିକ୍ ମେଥଡ଼। ଆଉ ବି ଦୁଇଟା ମେଥଡ଼ ଅଛେ, ବୁଝିହେଲା? ଆଉ ବି ଦୁଇଟା ମେଥଡ଼ ଅଛେ। ଭଲସେ ବୁଝ, ହେଲା, ଭଲସେ ବୁଝ। ମେଥଡ଼ 2 ହେଲା କ୍ରସ୍ ମଲ୍ଟିପ୍ଲିକେସନ୍। କେନ୍ ମେଥଡ଼ କେତେବେଲେ ୟୁଜ୍ ହେବା, ସେଟା ବି ମୁଇଁ ତମକୁ କହିଦେବି। ଗୁଟେ ହେଲା କ୍ରସ୍ ମଲ୍ଟିପ୍ଲିକେସନ୍। ଦେଖ, 9:16 ଥିଲା, ତ ଆମେ କାଣା କରମୁ ନା, 40 ଆଡ୍ ହେଲାକେ, 40 ବୃଦ୍ଧି ହେଲାକେ କେତେ ହେଲା ନା 2:3 ହେଇଗଲା। ତ ଯାହା ରେସିଓ ଥିଲା ଲିଖିଦେନୁ, ଯାହା ପରିବର୍ତ୍ତନ ହେଇଗଲା ରେସିଓ ତଲେ ଲିଖିଦେବ। ବୁଝିହେଲା? କେତେବେଲେ ପରିବର୍ତ୍ତନ ହେଲା? ଯେତେବେଲେ ଇ ପଦରେ 40 ଇନକ୍ରିଜେସ୍ ହେଲା, ଇନେ ବି 40 ଇନକ୍ରିଜେସ୍ ହେଲା। ସାଇନ୍ ଇମ୍ପୋର୍ଟାଣ୍ଟ, କ୍ରସ୍ ମଲ୍ଟିପ୍ଲିକେସନରେ ସାଇନ୍ ଇମ୍ପୋର୍ଟାଣ୍ଟ। ଯେହେତୁ ଇନକ୍ରିଜ୍ ହେଇଛେ ପ୍ଲସ୍ ଲେଖିଲି, ଇନକ୍ରିଜ୍ ହେଇଛେ ପ୍ଲସ୍ ଲେଖିଲି। ଷ୍ଟେପ୍ 1, ଦେଖ ରେ ପିଲେ, ଭଲସେ ବୁଝ। ଷ୍ଟେପ୍ 1 କାଣା ନା ବଜ୍ର କରବ, ବଜ୍ର ଗୁଣନ। ତ ଆଗେ 9 ଗୁଣନ 3 ଗୁଣନ 9 କେତେ? 27, 16 ଗୁଣନ 2 32। ବୁଝିହେଲା? ତ ବଡ଼ରୁ ଛୋଟ୍ କରବ, ମଡ୍ ଯାହା ବି ଦିଅ ସମାନ, ମଡ୍ ବାହାର କରବା ଅଛି, ମଡ୍ ଦେଇଦେଲେ ବି ଚଲବା। କିଏ ଆଗେ ଇଟା ବି ତ କରସ ନା, କେନ୍ ଇଟା ବି କରସ, ଟେନସନ୍ ନେବାର୍ ନି ନା। ବୁଝି ହେଲା? ଯଦି ପହଲା ତମେ ଯଦି 16 ଗୁଣନ 32 କରିଛ, ଇଆଡ଼େ ବି 40 ଗୁଣନ 3 ଆଗେ କରବ, ତ ପହଲା ବଜ୍ର ହେବା, ହେଲା। ପ୍ଲସ୍ ମାଇନସ୍ ଆସୁ, ଯାହା ବି କରବ ପଜିଟିଭ୍ ଏଖା ନେବ, ଟେନସନ୍ ନେବାର୍ ନି, ହେଲା। ତ ଆଗେ କାଣା କଲି ନା 16 ଗୁଣନ 2 କରବ, ବଜ୍ର ଗୁଣନ କଲେ ଇଟା ଗୁଣନ ମାଇନସ୍ ଇଟା କରବ, ହେଲା। ଇଟା ହେଲା ଷ୍ଟେପ୍ 1। ଭଲସେ ବୁଝ, ଷ୍ଟେପ୍ 1 କାଣା? ଇଟା ସଙ୍ଗେ ଇଟା ଗୁଣନ କରବ, ମାଇନସ୍ କରବ। ତୀର୍ ଅଛେ, 16 ଗୁଣନ 2 ଗୁଣନ କରାହେଲା, ମାଇନସ୍ 3 ଗୁଣନ 9। 16 ଦୁଣା 32, ମାଇନସ୍ କେ ମାଇନସ୍, 3 ଗୁଣନ 9 କେତେ? 27। 32ରୁ 27 ଗଲା ହେଲା 5, ଇଟା ହେଲା ୟୁନିଟ୍, 5 ୟୁନିଟ୍। ବୁଝି ହେଲା? ଷ୍ଟେପ୍ 2, ଷ୍ଟେପ୍ 2 ହେଲା ଇଟା। ଦେନ୍ 2:3, ଦେନ୍ ପ୍ଲସ୍ 40, ପ୍ଲସ୍ 40। ଆଗେ ଦେଖ, ଏନ୍ତି କରିଛୁଁ, 16 ଗୁଣନ 2 କରିଛୁଁ, ଏନ୍ତି ନେଇଛୁଁ, ତ ଇଟା ବି ଏନ୍ତି ନେବ, ଚଲବା, ନି ନେଲେ ବି ଚଲବା। ଆଗେ 40 ଗୁଣନ 2 କଲେ ବି ସମାନ, ଟେନସନ୍ ନେବାର୍ ନାଇଁ ନା। ଯେନ୍ଟା ହେଲେ ବି ମଡ୍ ନେବ, ହେଲା, ଟେନସନ୍ ନେବାର୍ ନାଇଁ ନା। ଯେନ୍ଟା ଆଗେ ପଛେ କଲେ ବି ସେ ସମାନ ହେ। ବୁଝିହେଲା? କିଏ ଯଦି କରିଥିତ ନି ସାର୍, ମୁଇଁ 9:16 ଅଛି, ଆଉ କେତେ ଅଛି? 2:3 ଅଛି। ମୁଇଁ 9 ତିରି 27 ନେଲି, ମାଇନସ୍ 16 ଦୁଣେ କେତେ? 32 ନେଲି, ତ ମଡ୍ ନେଇଯିବ। କେତେ ଗଲା? 5, 5 ନା? ହଁ, 5। କେତେ? ମାଇନସ୍ 5 ହେବା, ମଡ୍ ନେଇଗଲେ କେତେ ହେଇଯିବା? 5 ହେଇଯିବା, ହେଲା। ଆଗେ ପଛେ ଯାହା ବି କର, ପଜିଟିଭ୍ ଏଖା ଆସବା। ବୁଝିହେଲା? ବୁଝିହେଲା? ଆଉ ଝାପ୍ସା ଦିଶିଗଲ। अरे, कैमरा को क्या हो जाता है यार? ଇ ଖାତା ହେଲେ ଝାପ୍ସା, ବେଶୀ ହ୍ୱାଇଟ୍ ବାଲା ହେଲେ। ବୁଝିହେଲା? ଦେଖ, ଆଗେ କଣ 3 ନୁଆ 27 କରିଦେଲେ 32, 27ରୁ 32 ଗଲା କେତେ? ମାଇନସ୍ 5। ତ ପଜିଟିଭ୍ ଏଖା କରବ। ତାପରେ 40 ଗୁଣନ 3 କଲି, ମାଇନସ୍ କେ ମାଇନସ୍, 40 ଗୁଣନ 2 କରବ। ଅଧା ପିଲା କାଣା ନା 40 ଗୁଣନ 3, 40 ଗୁଣନ 2 କେ ଗୁଣନ କରିଦେବା, କମ୍ପ୍ଲିଟ୍, ମାନେ କମ୍ପ୍ଲେକ୍ସ କରିଦେବେ, କିଛି ଗୁଣନ କରବାର୍ ନାଇଁ ନା। ଦେଖ, କମନ୍ ଅଛେ 40, ଇନେ ବି 40 କମନ୍ ଅଛେ, 40 ଆମେ କମନ୍ ଧରି ଆନୁ। 40 ଯଦି କମନ୍ ଆନଲ ବେଲେ 3 ମାଇନସ୍ 2 ହେଲା, 3ରୁ 2 ଗଲା 1, ତ 40 ଗୁଣନ 1 40 ହେବା। କେନ୍ ଯେ ତମେ କମ୍ପ୍ଲିକେଟ୍ କରବ? ଅଧା ଲୋକ୍ କାଣା କରସ ଦେଖ, 2:3 ଅଛେ, ଯଦି କମନ୍ ଯାଉଛେ ବେଲେ କମନ୍ ଯିବା ହେଲା, ଯଦି କମନ୍ ନି ଯିବାର ବେଲେ ତ ଏନ୍ତି ଏକା କରବ, ଏନ୍ତି କରବାଟା। ତ ପ୍ଲସ୍ 40 ଗୁଣନ 3 ମାଇନସ୍ 40 ଗୁଣନ 2, ଏଟା 120 ମାଇନସ୍ 80, ଏନ୍ତି କଲେ ବି ହେବା। ଅର୍ ଆରାମସେ କମନ୍ ନେଇଯିବ, 40 କମନ୍ ଗଲା, 3 ମାଇନସ୍ 2, ଫଟାକ୍ ସେ ହେବା କି ନି? 40 ଗୁଣନ 1 ସମାନ 40। ବୁଝି ହେଲା କି ନି? ସମାନଟା। ବୁଝି ହେଲା? ତ 3ରୁ 2 ଗଲା 1, ତ 40 ଗୁଣନ 1 କେତେ ହେଲା? 40। ଇଟା ହେଲା ବାହାରଲା। ତ ଇଏ ଯେନ୍ ବି ଷ୍ଟେପ୍ 1ରେ ବାହାରିଥିବା, ସେ ୟୁନିଟ୍ is equal to step 2ରେ ଯାହା ବାହାରିଥିବା ହେତ୍କି କରବ। ମାନେ 5 ୟୁନିଟ୍ is equal to 40, 5 unit is equal to 40। ବୁଝିହେଲା? 5 ୟୁନିଟ୍ ଯାହା ଷ୍ଟେପ୍ 1ରେ ଯାହା ବାହାରିଥିବା, ଷ୍ଟେପ୍ 2 ସେଟା ହେବା। ମାନେ 5 ୟୁନିଟ୍ ବାହାରିଛେ, ଇକ୍ୱାଲ୍ ଟୁ କେତେ କରବ? 40 କରବ। ବୁଝିହେଲା? କ୍ରସ୍ ମଲ୍ଟିପ୍ଲିକେସନ୍। ତ ଏ 5 ୟୁନିଟ୍ is equal to 40। ତ 1 ୟୁନିଟ୍ is equal to କେତେ ହେବା? 40 ବାଇ 5 ହେବା। ବୁଝି ହେଲା? ହଁ କି ନି? କେତେ ହେବା? 40 ବାଇ 5 ହେବା। ଆଚ୍ଛା, ଆମକେ କ୍ୱେଶ୍ଚନ୍ କାଣା କହୁଛେ? ଡିଫରେନ୍ସ ବିଟୱିନ୍ ଟୁ ନମ୍ବର, ଦୁଇଟା ନମ୍ବର, ଗୁଟେ 9:16 ଥିଲା, ତ ଡିଫରେନ୍ସ କଲେ କେତେ ବାହାରୁଛେ? 7। 16 ମାଇନସ୍ 9 କଲେ 7। ଯଦି 1 ୟୁନିଟ୍ ଯଦି 40 ବାଇ 5 ହେ, ତ 7 ୟୁନିଟ୍ କେତେ ହେବା? ଗୁଣନ 7। ତ 5 ଅଷ୍ଟା 40, ତ 8 ସତା କେତେ? 56 ବାହାରଲା କି ନି ଆନ୍ସର? ଇଟା ହେଲା ତମର ମେଥଡ଼ 2। ବୁଝି ହେଲା? ଏବେ ଦେଖ, ମେଥଡ଼ 3, ଡିଫରେନ୍ସ ମେଥଡ଼ କୁହାଯାଏସି। ଦେଖ, କ୍ରସ୍ ମଲ୍ଟିପ୍ଲିକେସନ୍ ବେସିକ୍ ସବୁଥି ଆପ୍ଲାଏ କରିପାରବ, ଯେ ଯେନ୍ତା ବି କ୍ୱେଶ୍ଚିନ୍ ଆସୁ ଆପ୍ଲାଏ କରିପାରବ, କିନ୍ତୁ ଡିଫରେନ୍ସ ମେଥଡ଼ ଗୁଟେ ଜାଗାରେ ଏକା ଆପ୍ଲାଏ କରବ। କେନ୍ ଜାଗାରେ? ସେମ୍ ଇନକ୍ରିଜ୍ କିମ୍ବା ଯଦି ସେମ୍ ଡିକ୍ରିଜ୍ ହେବା ବେଲେ ଇ ମେଥଡ଼ ଆପ୍ଲାଏ କରବ। ସାର୍, ସେମ୍ ଇନକ୍ରିଜ୍ ଆଉ ସେମ୍ ଡିକ୍ରିଜ୍ ବେଲେ ଦେଖ, ଇନେ କାଣା କହଲା? ପ୍ରତ୍ୟେକ ପଦରେ 40 40 ଇନକ୍ରିଜ୍ କର ବେଲା। ବୁଝିହେଲା? ତ ମେଥଡ଼ 3 କେତେବେଲେ ୟୁଜ୍ କରବ? Same increase. Method 3 ଦେଖ, କହିଦଉଛେଁ, ମେଥଡ଼ 3 କାଣା ନା ସେମ୍ ଇନକ୍ରିଜ୍ ପ୍ଲସ୍ 40 40 ବୃଦ୍ଧି କର ବେଲା। ଯଦି ତମକେ କହବା ଗୁଟେ କୋଶ୍ଚିନ୍ରେ ଗୁଟେ ଅନୁପାତ ଅଛେ, 9:16 ଅଛେ, ପ୍ରଥମ ପଦରେ ମୁଇଁ ପ୍ଲସ୍ 20 କଲି, ଦ୍ୱିତୀୟ ପଦରେ ମୁଇଁ 30 ବୃଦ୍ଧି କଲି, ତ ଅନୁପାତ ହେଇଗଲା 2:7 ହେଇଗଲା। ଇଥି ତମର ମେଥଡ଼ 3 କାମ କରିବ ନାହିଁ। ବୁଝିହେଲା? ମନେକର କୋଶ୍ଚିନ୍ ଅଛେ 9:16, ଇଥି କଣ ମୁଇଁ ମାଇନସ୍ 20 କମାଲି, ସେକେଣ୍ଡ ପଦରେ ବି ମୁଇଁ ମାଇନସ୍ 20 ଯଦି କମାଲି, ବେଲେ ଇନେ ମେଥଡ଼ 3 କାମ ଦେବା। କେନ୍ କି ସମାନଟା ବୃଦ୍ଧି କରାହେଇଛେ, ସମାନଟା ଇନକ୍ରିଜ୍ କରାହେଇଛେ। ବୁଝିପାରୁଛ? ବୁଝିହେଲା? ହଁ କି ନି? ମନେକର ମୁଇଁ ତମକେ କଲି ନା ପ୍ଲସ୍ 20 ମୁଇଁ ଯଦି ବଢ଼ାଲି ଫାର୍ଷ୍ଟ ପଦରେ, ଆଉ ସେକେଣ୍ଡ ପଦରେ ଯଦି ମାଇନସ୍ 20 ଯଦି ବଢ଼ାଲି, ବେଲେ ଇନେ ମେଥଡ଼ 3 କାମ କରିବ ନାହିଁ। କେନ୍ କି ସାଇନ୍ ବି ସେମ୍ ଥିବାର ଅଛି, ପ୍ଲସ୍ ମାଇନସ୍ ଅଛି। କାଣା? ସେମ୍ ଇନକ୍ରିଜ୍, ଏକ ତ ଇନକ୍ରିଜ୍ ସେମ୍ ମାନେ କାଣା? ସାଇନ୍ ଆଉ ସାଇନ୍, ମନେ ରଖ, ସାଇନ୍ ଆଉ ନମ୍ବର, ଏ ଦୁଇଟା ଯଦି ସମାନ ଥିବା ବେଲେ ତମେ ମେଥଡ଼ 3 ଆପ୍ଲାଏ କରିପାରବ, ମେଥଡ଼ 3 ଆପ୍ଲାଏ କରିପାରବ। ବୁଝିହେଲା? ମନେ ରଖଲ କାଣା ଯେ ପହଲା ହେଲା ବେସିକ୍ ମେଥଡ଼ ହେଲା, ଆଉ ଗୁଟେ ମେଥଡ଼ ହେଲା କ୍ରସ୍ ମଲ୍ଟିପ୍ଲିକେସନ୍, କ୍ରସ୍ ମଲ୍ଟିପ୍ଲିକେସନ୍। ବୁଝିହେଲା? ଇଟା ମେଥଡ଼ 1, ଇଟା ହେଲା ମେଥଡ଼ 2। ଇଟା ବେସିକ୍ ତ ମେଥଡ଼ 1, ବେସିକ୍‌କେ ମେଥଡ଼ 1 ଧର। ଇଟା ହେଲା ମେଥଡ଼ 3। ମେଥଡ଼ 3 ହେଲା ଡିଫରେନ୍ସ ମେଥଡ଼। ଡିଫରେନ୍ସ ମେଥଡ଼ କେତେବେଲେ ୟୁଜ୍ କରବ ନା ଯେତେବେଲେ sign and number, sign and number ସମାନ ଥିବା। ସାଇନ୍ ଆଣ୍ଡ ନମ୍ବର ଯଦି ସମାନ ଥିବା, ତାକେ କହମୁ ଆମେ ମେଥଡ଼ 3। ବୁଝିହେଲା? ଦେଖ, ଇନେ କାଣା ସାଇନ୍ ପ୍ଲସ୍ ଅଛେ, ପ୍ଲସ୍ ଅଛେ, ସାଇନ୍ ସମାନ ଅଛେ, ନମ୍ବର 40, 40 ଅଛେ, ତ ଆମେ କାଣା ମେଥଡ଼ 3 ଆପ୍ଲାଏ କରିପାରମୁ। ବୁଝିପାରଲ? ଚାଲ, କେନ୍ତା କରି ଆପ୍ଲାଏ କରାଯାଇସି ଦେଖ। ଦେଖ ପିଲେ, 9:16 ଥିଲା, ଯେତେ ବି ଯାହା ବି ଆଡ୍ କର, 2:3 ହେଲା। ଦୁଇ ଲୋକର ଭିତରେ ଗ୍ୟାପ୍ ଦେଖବ, ଉପରତି ଯଦି ଗ୍ୟାପ୍ ଦେଖବ, ତ 16ରୁ 9 ଭିତରେ ଗ୍ୟାପ୍ କେତେ? 7। ଆରୁ 2 ଆଉ 3 ଭିତରେ ଗ୍ୟାପ୍ କେତେ? 1। ଆଚ୍ଛା, ଯେହେତୁ ପିଲେ ସମାନ ଇନକ୍ରିଜେସ୍ ହେଇଛେ, ମାନେ ଇ ଗ୍ୟାପ୍‌କେ ଆମକେ ସମାନ କରବାର ଅଛେ। ତ ଦେଖ, ଇନେ ତ 7 ଅଛେ, ଇନେ କେତେ କଲେ 7 ହେବା? ଇନେ ଗୁଣନ 1 କଲେ 7 ହେବା, ଇନେ ଗୁଣନ 7 କଲେ 8 ହେବା। ତ ଇନେ ମୁଇଁ ଗୁଣନ 7 କଲି, ଇନେ ଗୁଣନ 1 କଲି। ଇନେ ଗୁଣନ 1 କଲ ମାନେ କାଣା? ଇନେ ବି ଗୁଣନ 1 କରବ, ଇନେ ବି ଗୁଣନ 1 କରବ। ତଲେ ଯଦି ଗୁଣନ ଯଦି 7 କରୁଛ, ଇଆଡ଼େ ବି ଗୁଣନ 7 କରବ, ଇଆଡ଼େ ବି ଗୁଣନ 7 କରବ। ଏତ୍କି ବୁଝି ପାରଲ? ହେ ଦର୍ଶକ ବନ୍ଧୁ, ହେ ପବିତ୍ର ଆତ୍ମା, ସବୁ ବୁଝି ପାରଲ? ଧୀରେ ଧୀରେ ପଢ଼ୁଛେଁ, ଭଲସେ ପଢ଼ୁଛେଁ, ଭଲସେ ବୁଝ। ବୁଝି ହେଲା? ତ ଦେଖ, 1 ଗୁଣନ 9 କେତେ? 9 ହେଲା। 16 ଗୁଣନ 1, 16 ହେଲା। 7 ଦୁଣେ କେତେ ହେଲା? 14 ହେଲା। 3 ଗୁଣନ 7, 21 ହେଲା। ଏବେ ଦେଖ, ଗ୍ୟାପ୍ ସବୁ ସମାନ ଥିବା, ନିଜେ ଟ୍ରାଏ ବି କର, ଇଆଡ଼େ ବି ଗ୍ୟାପ୍ ସମାନ କର। ବୁଝିହେଲା? ତ 16ରୁ 21 ଗ୍ୟାପ୍ କେତେ? ଏବେ ଦେଖ, ଇଆଡ଼ରଟା ଉପରେ ଉପରେ ଦେଖଲ, ଏବେ ଇ ସାଇଡ୍ ସାଇଡ୍ ଦେଖବ। ଇ ସାଇଡ୍‌ରେ ଗ୍ୟାପ୍ କେତେ? ଇ ସାଇଡ୍‌ରେ କେତେ? 5 ୟୁନିଟ୍। ତ ଇ 5 ୟୁନିଟ୍ is equal to 40। Gap କେତେବେଲେ ହେଲା? ଇ ଗ୍ୟାପ୍, ଇ 5 ୟୁନିଟ୍ କେତେବେଲେ ବାହାରଲା? ଯେତେବେଲେ ଆମେ 40 ବୃଦ୍ଧି କଲୁ, ଦୁଇ ଲୋକର ଭିତରେ ଗ୍ୟାପ୍। କେଁଜି ଏନ୍ତି ଗ୍ୟାପ୍ କେଁଜି ନି ଦେଖି ସାର୍, ଏନ୍ତି ଗ୍ୟାପ୍ କେଁଜି ଦେଖିଲି ସାର୍? କେଁଜି ପିଲେ 9:16ରୁ 14:21 ହେଲା। କେତେବେଲେ ହେଲା? ଯେତେବେଲେ ତମେ 40 ବୃଦ୍ଧି କଲ। ତ ଇ ଗ୍ୟାପ୍ ଦେଖବ ନା, ଇନର ଗ୍ୟାପ୍ ଦେଖବ, ଉପରର ଗ୍ୟାପ୍ କେଁଜି ଦେଖବ? କେନ୍ ଇଟାନୁ ପରିବର୍ତ୍ତିତ ନି ହେବା। 9:16ରୁ ପରିବର୍ତ୍ତିତ ହେଇକିନା 14:21। କ୍ୱେଶ୍ଚିନ୍‌ରେ କହିଛେ ନା, 9:16ରୁ 40 ବୃଦ୍ଧି କଲାକେ ତମର ପରିବର୍ତ୍ତିତ ହେଇଛେ 2:3ରେ। ବୁଝିହେଲା? ତ ଟ୍ରିକ୍ ହେଲା ଯେ ଆଘେ ଉପରର ଗ୍ୟାପ୍ ଦେଖବ, ଉପରର ଗ୍ୟାପ୍‌କେ ସମାନ କରି ସାରଲା ପରେ ଇ ସାଇଡ୍‌ର ଗ୍ୟାପ୍‌କେ ଦେଖବ, କେନ୍ସି ଇନୁ ଇ ଜାଗାକେ ପରିବର୍ତ୍ତିତ ହେଇଛେ। କେତେ ଗ୍ୟାପ୍ ହେ? 5 ହେ। 16ରୁ 21 ଗଲେ କେତେ? 5 ହେ। କେନ୍ତାରେ ପରିବର୍ତ୍ତିତ ହେଲା ନା 40 ବୃଦ୍ଧି କଲାକେ, ଅର୍ଥାତ୍ ଇ 5 ୟୁନିଟ୍ is equal to କେତେ? 40 ହେ। ତ 1 ୟୁନିଟ୍ is equal to କେତେ ହେବା? 40/5 ହେବା। କ୍ୱେଶ୍ଚିନ୍‌ରେ ଆମକେ ପଚରେଛେ ଯେ ଦୁଇ ଲୋକର ଡିଫରେନ୍ସ କେତେ? ତ ଡିଫରେନ୍ସ ବିଟୱିନ୍ ଟୁ ନମ୍ବର, ଦୁଇଟା ନମ୍ବର କେତେ? ଇ 9:16 ନି ନେଇଯିବ ପିଲେ, ଭୁଲ ହେଇଯିବା। ଇଟା ଏଖା ନେବ, ଇଟା ଏଖା ନେବ, ହେଲା। ତ ସବୁ ସମାନ କରି ସାରିଲା ପରେ ଇଟା, ତ ଦୁଇଟା ନମ୍ବର କେତେ? 16:9 ଏ। ତ ଦୁଇ ଲୋକର ଡିଫରେନ୍ସ କେତେ? 7 ଏ। ଯଦି 1 ୟୁନିଟ୍ ଯଦି 40/5 ଏ, ତ 7 ୟୁନିଟ୍ କେତେ ହେବା? 40/5 ଗୁଣନ 7। ତ ସେ 8 ଗୁଣନ 7, यानी 5 ଅଷ୍ଟା 40, ତ 7 ଅଷ୍ଟା କେତେ? 56। ବୁଝିପାରଲ? ହଁ କି ନାଇଁ? ବୁଝିଗଲ? ଇନେ ଗୁଣନ 1 ହେଲା ବୋଲି ସୁନା 9:16 ହେଲା। ମନେକର ଇନେ ଅଲଗା କିଛିଟା ଗୁଣନ ହେଇଥିତା, ତ ଇ ବାଲାକେ ଏଖା ନେବ, ନ୍ୟୁଟାକେ ନେବ। ଏ ପୁର୍ନା ବାଲା ଖାଲି ଗୁଲି ମାରେ, ପୁର୍ନା ବାଲା କିଛି କାମ ନି ନା, ନ୍ୟୁ ବାଲାର କାମ ଅଛେ। କେନ୍ କି ଇ ନ୍ୟୁ ବାଲାରୁ ହିଁ ତମେ ୟୁନିଟ୍ ବାହାର କରଛ ନା, ଏତ୍କି ୟୁନିଟ୍ is equal to ଏତ୍କି ବୋଲିକିନା। ବୁଝିହେଲା? ଦେଖ, କ୍ୱେଶ୍ଚିନ୍ ମାନେ କର୍ମା, ଜାନି ପାରବ, ହେଲା। ମେଥଡ଼ 3 ଟାଇପ୍ର କ୍ୱେଶ୍ଚିନ୍ ମାନେ ଏଖା କର୍ମୁ ସବୁ, ମେଥଡ଼ 3। ଦେଖ, ନେକ୍ସଟ କ୍ୱେଶ୍ଚିନ୍ ଦେଖ। The ratio of two numbers A and B is 5:8. If 5 is added to each of A and B, ମାନେ ପ୍ରତ୍ୟେକରେ କାଣା 5 ଆଡ୍ କରବ, ମାନେ କାଣା ହେବା? ମେଥଡ଼ 3 ଆପ୍ଲାଏ ହେବା। କେନ୍ ପ୍ରତ୍ୟେକ ପଦରେ 5 ଆଡ୍ କରାଯାଉଛି, ମାନେ +5 +5, ମାନେ ସାଇନ୍ ବି ସମାନ ଅଛେ, ନମ୍ବର ବି ସମାନ ଅଛେ। Then the ratio of A and B becomes 2:3. ଯଦି ପ୍ରତ୍ୟେକ ପଦରେ 5 ଯୋଗ କରାଗଲା, ତ ଯେନ୍ 5:8 ଥିଲା ପହଲା ପହଲା ତାର ରେସିଓ, ସେଟା ପରିବର୍ତ୍ତିତ ହେଇକିନା ସେ ରେସିଓ 2:3 ହେଲା। ଦେନ୍ ଆମେ ବାହାର କର୍ମୁ, then sum of A and B, A and B ର ସମଷ୍ଟି କେତେ ଯେ ବାହାର କର୍ମା। ବୁଝିହେଲା? ଚାଲ। ଦୁଇଟି ସଂଖ୍ୟା A ଏବଂ B ର ଅନୁପାତ ହେଉଛି 5:8। ଯଦି A ଏବଂ B ର ପ୍ରତ୍ୟେକରେ 5 ଯୋଗ କରାଯାଏ, ତେବେ A ଏବଂ B ର ଅନୁପାତ 2:3 ହୋଇଯାଏ। ତେବେ A ଏବଂ B ର ସମଷ୍ଟି କେତେ? ଦେଖ, ବେସିକ୍ ମେଥଡ଼ ହେଲା ଏଇଟା। 5:8, ତ ଗୁଟେକେ ନେଇଗନି 5x, ଗୁଟେକେ ନେଇଗଲି 8x, ନେଇଗନି 5x, ଗୁଟେକେ ନେଇଗନି 8x। ପ୍ରତ୍ୟେକରେ କେତେ ଯୋଗ? 5 ଯୋଗ କରାଯାଉଛି, ମାନେ +5 କରିଦେଲି, ତ 5x plus 5 divide by 8x plus 5। ଯଦି ମୁଇଁ +5 ଯଦି ଆଡ୍ କରୁଛେଁ ବୋଇଲେ କେତେ? 2:3, ତ 2/3 ହେଇଯାଉଛି। ତାପରେ ତମେ ବଜ୍ର ଗୁଣନ କରବ, ଆରାମସେ x ର ଭ୍ୟାଲୁ ବାହାରଲା। x ର ଭ୍ୟାଲୁ ବାହାରି ସାରିଲା ପରେ କହୁଛେ ସମ୍ ଅଫ୍ A O B। ତ A କେତେ ନେଇଛ? ଗୁଟେ 5x ନେଇଛ, ଗୁଟେ 8x ନେଇଛ, ଦୁଇଟା ଆଡ୍ କରବ, ତ 5x plus 8x କେତେ? 13x ହେ। 13 ଇଣ୍ଟୁ x ର ଭ୍ୟାଲୁ କେତେ? 5। ତ 5 ଗୁଣ 65। ଏଟା ହେଲା ବେସିକ୍ ମେଥଡ଼। ମେଥଡ଼ 3 କାଣା ହେ ଦେଖ, କ୍ରସ୍ ମଲ୍ଟିପ୍ଲିକେସନ୍ ବି କରବ, କିନ୍ତୁ ଇନେ ଯେହେତୁ ସେମ୍ ଇନକ୍ରିଜ୍ ହେଇଛେ ତ ମେଥଡ଼ 3 ଆପ୍ଲାଏ କରବ। ଦେଖ, 5:8 ଅଛେ, ଯେତେ ଯାହା ବି କର, ଯାହା ବି କର, ଆଡ୍ କର କି ଯେନ୍ଟା କର, 2:3 କେ ପରିବର୍ତ୍ତିତ ହେଇଛେ। 5ରୁ 8 ଭିତରେ ଗ୍ୟାପ୍ କେତେ? 3 ହେ। 2ରୁ 3 ଭିତରେ ଗ୍ୟାପ୍ କେତେ? 1 ହେ। ଇନେ 1 ଗୁଣନ କର୍ମୁ, ଇନେ 3 ଗୁଣନ କର୍ମୁ, ସରଲା କଥା। ଗ୍ୟାପ୍ ସମାନ କର୍ମୁ। ଦେଖ, ଇନେ 1 ଗୁଣନ କର୍ମୁ, ଇନେ 3 ଗୁଣନ କର୍ମୁ। ତ ଇନେ ଯଦି ଉପରେ ଯଦି 1 ଗୁଣନ କରବି ବେଲେ ଇ ସାଇଡ୍ ବି ଗୁଣନ 1 ହେବା, ଇ ସାଇଡ୍ ବି ଗୁଣନ 1 ହେବା, ଇ ସାଇଡ୍ ବି ଗୁଣନ 3 ହେବା, ଇ ସାଇଡ୍ ବି ଗୁଣନ 3 ହେବା। 1 ଗୁଣନ 5 କେତେ? 5। 8 ଗୁଣନ 8, 3 ଗୁଣନ 2 କେତେ? 6, 3 ତିରି କେତେ? 9। ବୁଝିହେଲା? ଯେହେତୁ ଏବେ ଇ ରେସିଓରୁ ଇ ରେସିଓକେ କାଣା ହେଇଛେ ନା ପରିବର୍ତ୍ତିତ ହେଇଛେ। ତ ଦେଖ, 6ରୁ 5 ଗଲା ବି ସେ 1 ୟୁନିଟ୍, 8ରୁ 9 ଗଲା ବି 1 ୟୁନିଟ୍, ସମାନ ଏକା ରହବା, କେନ୍ କି ଦୁଇର ଗ୍ୟାପ୍ ସମାନ ଅଛେ। ତ 8ରୁ 9 ଗଲା ହେଲା 1। 1 ୟୁନିଟ୍ କେତେବେଲେ ହେଲା? ଇ ରେସିଓରୁ ଇ ରେସିଓ କେତେବେଲେ ପରିବର୍ତ୍ତିତ ହେଲା? ଯେତେବେଲେ ଆମେ +5ଟା ପ୍ରତ୍ୟେକ ପଦରେ ଆଡ୍ କରିଛୁଁ, ଅର୍ଥାତ୍ ଇ 1 ୟୁନିଟ୍ is equal to ଇ 5 ହେ। ଯାହା ବି ତମେ ଆଗେ ୟୁନିଟ୍ ବାହାର କରିଦେବ, ଇ ୟୁନିଟ୍ is equal to କେତେ ହେବା? ଯାହା ବି ତମେ ଆଡ୍ କରିଛ ବା ଯାହା ବି ତମେ ସବଟ୍ରାକ୍ଟ କରିଛ, ସମାନ ହେ। ବୁଝିହେଲା? ତ ଇ 1 ୟୁନିଟ୍ର ଭ୍ୟାଲୁ କେତେ? 5 ହେ। ଆମକେ କହିଛେ, ଦେଖ, ଆମକେ କହିଛେ କାଣା? Sum of A and B। ତ A and B ର କେତେ ହେ ସମ୍? 5 ପ୍ଲସ୍ 8। ତ 5 ପ୍ଲସ୍ 8 କେତେ? 13। ତ ଯଦି 1ର ଭ୍ୟାଲୁ ଯଦି 5 ହେ, ତ 13ର ଭ୍ୟାଲୁ କେତେ ହେବା? 13 ଗୁଣନ 5 କେତେ ହେଲା? 65। ବୁଝିପାରଲ? ବୁଝି ହେଲା? ଆଗକେ ବଢ଼ମା। ଚାଲ, ଦେଖ, ସବୁ ଥିଲା 2 2 ବାଲା, ଏଛେନ୍ କର୍ମୁ ଆମେ 3 ବାଲା। ବୁଝିହେଲା କି ନା? ସବୁ କରୁଥିଲ 2 2 ବାଲା। ଦେଖ, ଏଟା 2 ବାଲା ଥିଲା ନା, ଏବେ 3 ବାଲା ଅଛି। କେନ୍ତା କରବ? କେନ୍ତା କରବ? ଆଚ୍ଛା, ସରି ପିଲେ, ଟିକେ କାଣା ନା ରେଡ୍ କଲର୍ରେ ଯେନ୍ଟା ନି ଲେଖିଛେଁ ଟିକେ ଜାନି ନି ହେବାର୍, ତ ଓଡ଼ିଆ ମିଡ଼ିୟମ୍ ବାଲେ କେ ଟିକେ ଅସୁବିଧା ହେବା। ଦିଶୁଛି କି ନାଇଁ ଦିଶବାର୍? ଚଲବା, ଟିକେ ମ୍ୟାନେଜ୍ କରିନେବ ଆଉ। କରବ, ଲାଇଟ୍ ଫୋକସିଂ ବେଶୀ ପଡ଼ି ଯାଉଛି। ବ୍ଲାକ୍ କଲର୍ ପୁରା ଠିକ୍ ଠାକ୍ ହେ କି ନାଇଁ? ଜିନ୍ଦାବାଦ। ରେଡ୍ କଲର୍ ଟିକେ ଫିକା ପଡ଼ି ଯାଉଛେ, ଚଲବା ଆରୁ କେନ୍ତା କରବ। ଜାନିପାରବ, ଓଡ଼ିଆରେ ପଢ଼ିଦେବି ହେଲା, ଟେନସନ୍ ନେବାର୍ ନାଇଁ ହେଲା। The students in three batches of a dance class are in the ratio 2:3:5. ତିନିଟା ବ୍ୟାଚେସ୍‌ର ଡ୍ୟାନ୍ସ କ୍ଲାସ୍ ଅଛି, ଯେନ୍ 2:3:5 ଅଛନ୍। If 20 student increases in each batches, ପ୍ରତ୍ୟେକ ବ୍ୟାଚ୍‌ରେ, ମାନେ ଇନେ ବି 20, ଇନେ ବି 20, ଇନେ ବି 20, ଯଦି ଇନକ୍ରିଜ୍ କରାଗଲା, ତେବେ ସେ 2, 3, 5 ଚେଞ୍ଜ ହେଇକିନା 4, 5, 7 ହେଲା। ତ find the total number of student in three batches before the increase. ଇଟା ଇମ୍ପୋର୍ଟାଣ୍ଟ କ୍ୱେଶ୍ଚିନ୍, ମାନେ ଇନକ୍ରିଜ୍ ହେବାର ପୂର୍ବରୁ ଟୋଟାଲ ଯେନ୍ ଥ୍ରୀ ବ୍ୟାଚେସ୍‌ରେ ଯେନ୍ ନମ୍ବର ଅଫ୍ ଷ୍ଟୁଡେଣ୍ଟ କେତେ ବୋଲି ପଚରୁଛେ, ବୁଝିହେଲା? 20 ମିଡିୟମ ବାଲେ ଦେଖ, ଗୋଟିଏ ନୃତ୍ୟ ଶ୍ରେଣୀର ତିନୋଟି ବ୍ୟାଚ୍‌ରେ ଥିବା ଛାତ୍ରଛାତ୍ରୀଙ୍କର ସଂଖ୍ୟାର ଅନୁପାତ 2, 3, 5 ଅଛି। ଯଦି ପ୍ରତ୍ୟେକ ବ୍ୟାଚ୍‌ରେ 20 ଜଣ ଛାତ୍ରଛାତ୍ରୀ ବୃଦ୍ଧି ପାଆନ୍ତି, ତେବେ ସେହି ଅନୁପାତ ପରିବର୍ତ୍ତନ ହୋଇ 4, 5, 7 ହୋଇଯାଏ। ବୃଦ୍ଧି ପାଇବା ପୂର୍ବରୁ ତିନୋଟି ଯାକ ବ୍ୟାଚ୍‌ରେ ମୋଟ କେତେ ଜଣ ଛାତ୍ରଛାତ୍ରୀ ଥିଲେ? କ୍ଷମା ଟିକେ ମାଗୁଛେ, ଯେହେତୁ ଟିକେ ନି ଦିଶବାର ରେଡ୍ କଲର୍ ବାଲା, ହେଲା। ଦେଖ, ପ୍ରତ୍ୟେକ ପଦରେ କାଣା 20 ଜଣ ବୃଦ୍ଧି ହେଇଛେ ବେଲେ କାଣା ମେଥଡ଼ 3 ଆରାମସେ ଆପ୍ଲାଏ କରମୁ। କେନ୍ଟା? ତମର ଡିଫରେନ୍ସ ମେଥଡ଼। ତ ଚାଲ ଆପ୍ଲାଏ କରମୁ। ଦେଖ, 2:3:5 ଅଛେ। ସବୁଥିରେ କାଣା 20 20 ଏଡ୍ କରିଗଲାକେ, ପ୍ରତ୍ୟେକ ପଦରେ 20 20 ଏଡ୍ କଲ, ମାନେ କାଣା ହେଇଗଲା? 4, 5, 7କେ ଚେଞ୍ଜ ହେଇଗଲା। ବୁଝିହେଲା? ହଁ କି ନି? ଦେଖ, ଯେହେତୁ ତିନଟା ଅଛେ, ସବୁଥି 20 20, ତ ଗ୍ୟାପ୍ ବି କେନ୍ଟା ରହବା? ସମାନ ଏଖା ରହବା। ତ 2ରୁ ଗ୍ୟାପ୍ ସମାନ ଅଛେ, 2ରୁ 4 ଗଲେ କେତେ? 2 ୟୁନିଟ୍। 3ରୁ 5, 2 ୟୁନିଟ୍। 5ରୁ 7, 2 ୟୁନିଟ୍। ମାନେ ସବୁଥି କାଣା ଅଛେ? ୟୁନିଟ୍ ସମାନ ଅଛେ। ପ୍ରତ୍ୟେକ ଡିଫରେନ୍ସ 2 ୟୁନିଟ୍, ଅର୍ଥାତ୍ ସେମ୍ ଡିଫରେନ୍ସ। ମାନେ 2 ୟୁନିଟ୍ କେତେବେଲେ, ମାନେ କେତେବେଲେ ହେଲା? 2ରୁ 4 କେତେବେଲେ ହେଲା? ଯେତେବେଲେ ଆମେ 20କେ କାଣା କରସୁଁ? ଇନକ୍ରିଜ୍ କରସୁଁ। ମାନେ 2 ୟୁନିଟ୍‌ର ଭ୍ୟାଲୁ କେତେ? 20। ମୁଇଁ ତମେ କହିଥିଲି, ୟୁନିଟ୍ ଯଦି ବାହାର କରବ ବେଲେ, ଯାହା ବି ଇନକ୍ରିଜ୍ ବା ଯାହା ବି ଡିକ୍ରିଜ୍ ହେଇଛେ, ସେଟା ଇକ୍ୱାଲ୍ ଟୁ ସେତ୍କି ୟୁନିଟ୍ କରିଦେବ, ସରିଲା କାମ, ଖେଲ୍ ଖତମ। ଟ୍ରିକ୍ ହେଲା ସେଟା। ତ 2 ୟୁନିଟ୍ is equal to 20। ତ 1 ୟୁନିଟ୍ is equal to କେତେ ହେବା? 20/2 ସମାନ 10 ହେବା। କ୍ୱେଶ୍ଚିନ୍ ଆମକେ କାଣା ପଚାରିଛେ ଯେ ଇନକ୍ରିଜ୍ ହେବାର ପୂର୍ବରୁ ଟୋଟାଲ ନମ୍ବର ଅଫ୍ ଷ୍ଟୁଡେଣ୍ଟ କେତେ ଯେ ବାହାର କରବ। ଇଟା ହେଲା ଇନକ୍ରିଜେସ୍ ହେଲା ପରେ ଇ ରେସିଓ ହେଲା, ଇଟା ଇନକ୍ରିଜେସ୍ ହେଲା 4, 5, 7। ତାର ପୂର୍ବରୁ କେତେ ଥିଲା? 2, 3, 5 ଥିଲା। ତ 3 ପ୍ଲସ୍ 2 ପ୍ଲସ୍ 5, ସୋ କେତେ? 10 ୟୁନିଟ୍ ହେଲା। 1 ୟୁନିଟ୍‌କେ 10 ବୋଲେ 10 ୟୁନିଟ୍‌କେ କେତେ ହେବା? 100 ହେବା। ବୁଝିହେଲା? ସେ ଭଳିଆ ଯଦି ବେସିକ୍‌ରେ କରବ ବୋଲେ ଇଟା ତ ବେସିକ୍ ମେଥଡ଼ରେ କାଣା ହେବା ନା, 2x, 3x କେତେ 20 20 ଏଡ୍ କଲା କେତେ? 4, 5, ଯେନ୍ଟା ବି ଦୁଇଟା ନିଗନୁ ହେଲା। 2:3:5 ଥିଲା, ଆମେ ଦୁଇଟା ନିଗନୁ, 2:3 ବାଲାକେ ନିଗନୁ, ସମାନ ହେଲା। ବୁଝିହେଲା? ତ 2x plus 20 20 ଏଡ୍ କଲା 4/5 ହେଲା। ତ ଇଟା ସଲ୍ଭ କରବ ତ x is equal to 10 ବାହାରବା। ତାର ପୂର୍ବରୁ ବୋଲିଥିଲା ମାନେ 2x, 3x, 5x ଥିଲା, ତ ଏଇଠି 10x, ତ 10 ଇଣ୍ଟୁ 10 is equal to 100। ବୁଝିହେଲା? ଦେଖ, ଏଇ ସାଲାରୀ ବାଲା। The salary of Raju and Peter are in the ratio 3:5. ଦେଖୁଛ କି ନି, କେନ୍ତା ଡିଫରେଣ୍ଟ ଟାଇପ୍‌ର କ୍ୱେଶ୍ଚିନ୍ କରାହଉଛେ। ଏବେ ସାଲାରୀ ବାଲା କ୍ୱେଶ୍ଚିନ୍‌କେ ପଶିଗଲୁ। If the salary of each increases by 2500, ତ ରାଜୁର ସାଲାରୀ ବି 2500 ଇନକ୍ରିଜ୍ ହେଲା, ଆଉ ତମର ପିଟରର ବି 2500 ଇନକ୍ରିଜ୍ ହେଲା ବୋଥରେ, then the ratio will be କେତେ? 11:15 ହେଲା। ଥିଲା କେତେ? 3:5, ହେଲା କେତେ? 11:15। What is the Peter salary? ତ ପିଟର ସାଲାରୀ କେତେ ଯେ ହେଟା କରବାରଟା, ବୁଝିହେଲା? ଟିକେ ଜାନି ନି ହେବାର୍, ରେଡ୍ କଲର୍‌ରେ ଜାନି ନି ହେବାର୍, ଛାଡ଼, ପଢ଼ି ଦଉଛେଁ। ରାଜୁ ଏବଂ ପିଟରଙ୍କ ଦରମାର ଅନୁପାତ 3:5 ଅଟେ। ଯଦି ପ୍ରତ୍ୟେକଙ୍କ ଦରମା 2500 ଟଙ୍କା ବୃଦ୍ଧି ହୁଏ, ତେବେ ନୂତନ ଅନୁପାତ 11:15 ହେବ। ପିଟରଙ୍କ ଦରମା କେତେ? ଦେଖ, ବେସିକ୍‌ରେ ଦେଖ, ରାଜୁ ଆଉ ପିଟରର ଦେଇଦେଲା କେତେ? 3:5 ଦେଇଦେଇଛେ। ତ ଗୁଟେକେ ନେଇଗଲି 3x ଆଉ ଗୁଟେକେ ନେଇଗଲି 5x। ସବ୍ ଦୁଇଥି କାଣା 2500 2500 ଇନକ୍ରିଜେସ୍ କରାଗଲା, ଏଟାଥି ବି 2500, ଏଟାଥି ବି। ତ ଯେତେବେଲେ 2500 2500 ଇନକ୍ରିଜେସ୍ ହେଲା, ତ ରେସିଓ କେତେ ହେଇଗଲା? 11/15 ହେଇଗଲା। ତାପରେ ଦୁଇଟାକେ ସଲ୍ଭ କରାଗଲା। ସଲ୍ଭ କରବାଟା ଜାନିଛ, 15 ଗୁଣନ ଏତ୍କି, 11 ଗୁଣନ ଏତ୍କି। 15 ଗୁଣନ 3 ହେଲା 45, 15 ଗୁଣନ 2500 ହେଲା ଏତ୍କି, 11 ଗୁଣନ 5 ହେଲା 55, 11 ଗୁଣନ ଏତ୍କି ହେଲା ଏତ୍କି। ସଦୃଶ ପଦକେ ଗୁଟେ ଜାଗାନେ କରାହେଇଛେ, ବୁଝିହେଲା? ଇଟାକେ ରାଇଟ୍ ସାଇଡ୍ ନିଆଯାଇଛେ ତ ମାଇନସ୍ ହେଇଯିବା, ଆଉ ଇଟାକେ ଲେଫ୍ଟ ସାଇଡ୍ ଆନା ହେଇଛେ, ପ୍ଲସ୍ ଅଛେ ତ ମାଇନସ୍ ହେଲା। ତ ଏତ୍କି is equal to 10x ହେ। ତ x is equal to କେତେ? ଡିଭାଇଡ୍ ବାଇ 10 ହେବା, ତ କେତେ ହେଲା? 1000 ହେଲା। ପିଟରର ସାଲାରୀ ବୋଲଛେ, ଆମେ ପିଟରର ସାଲାରୀ କେତେ ନେଇଛୁ? 5x ନେଇଛୁ। ତ ପିଟରର ସାଲାରୀ ହେଲା 5x। ତ x ର ଭ୍ୟାଲୁ କେତେ? ଏତ୍କି ହେ। ତ ଏତ୍କି ହେଲା ଆନ୍ସର। ବୁଝିହେଲା? ସବସେରୁ ଆସାନ ମେଥଡ଼ 3। 3:5 ଥିଲା, ହେଲା 11:15। ବୁଝିହେଲା? ଗ୍ୟାପ୍ କେତେ? 3ରୁ 5 ଗଲା 2 ଗ୍ୟାପ୍, 11ରୁ 5 4 ଗ୍ୟାପ୍। ଦେଖ, 4 ଇନେ 2 ଅଛେ, 4 ଇନେ 2 ଅଛେ, କେନ୍ତା କଲେ ଗ୍ୟାପ୍ ସମାନ ହେ? ଇନେ ଗୁଣନ 2 କଲେ 4 ହେବା, ଆର୍ ଇଟା ବି 4 ଥିବା। ଇନେ ଗୁଣନ 2 କରାହେଇଛେ, ଦେଖ, ରେଡ୍ କଲର୍ ନେ ଗୁଣନ 2 କରାହେଇଛେ, ହେଲା? ନାଇଁ ଗଲେ ବ୍ଲାକ୍ କଲର୍ ନେ ଲେଖିଦେଉଛେ। ଇନେ ଗୁଣନ 2 କରାହଉଛେ, ବୁଝିହେଲା? 4କେ 4 ହେଇଗଲା, ଗ୍ୟାପ୍ ସମାନ ହେଇଗଲା, 2 ଦୁଣେ କେତେ? 4, ଇନ ବି ଗ୍ୟାପ୍ 4, ବୁଝିହେଲା? ଏବେ ଦେଖ, ଯେହେତୁ 2 ଗୁଣନ କରାହେଇଛେ, ତ ଇନେ ବି ଗୁଣନ 2 ହେବା, ଇନେ ବି ଗୁଣନ ହେବା। ଏଥି ତ କିଛି ନି କରାଗଲା ବୋଲେ ଗୁଣନ 1 ହେଲା। ତ 3 ଗୁଣନ 2, ଇନେ ବି 2 ଗୁଣନ କରାହେଇଛେ, 11 ଆର୍ 15 ତ ଯେନ୍ତା କି ହେନ୍ତି ଅଛେ। ତ 3 ଦୁଣେ କେତେ? 6, 5 ଦୁଣେ କେତେ? 10, 11, 11, 15କେ 15 ଅଛେ। ଦେଖ, ଇ ରେସିଓରୁ ଇ ରେସିଓକେ କନଭର୍ଟ ହେଲା, କେତେବେଲେ ହେଲା? ଡିଫରେନ୍ସ କେତେ ଅଛେ? 5 ୟୁନିଟ୍। ଇ 5 ୟୁନିଟ୍ କେତେବେଲେ ହେଲା ଇ ରେସିଓରୁ ଇ ରେସିଓ କନଭର୍ଟ? ଯେତେବେଲେ ଆମକେ 2500 ଇନକ୍ରିଜେସ୍ କନୁ। ତ ଇ 5 ୟୁନିଟ୍ର ଭ୍ୟାଲୁ କେତେ? 2500 ହେ। ତ 1 ୟୁନିଟ୍ର ଭ୍ୟାଲୁ କେତେ ହେବା? 2500 ବାଇ 5 ହେ। ଆମକେ ପିଟରର ସାଲାରୀ ବୋଲଛେ, ପିଟରର ସାଲାରୀ କେତେ? ପିଟରର ସାଲାରୀ କେତେ? 10। ଇଟା ତମର ରାଜୁର ସାଲାରୀ, ଇଟା ହେଲା ପିଟରର ସାଲାରୀ। ପିଲାମାନେ ଇନେ ଏକା ଭୁଲ କରିଦେସ। ପିଟରର ସାଲାରୀ କୋଶ୍ଚିନ୍‌କେ ଦେଖିକିନା ତମେ କେନ୍ଟା ନେଇଯିସ? 5 ନେଇଯିବ। 5 ଯଦି ନେଇଯିବ ବେଲେ ଭୁଲ ହେଇଯିବା। ପିଟରର ଭ୍ୟାଲୁ କେଁ ଯେ 5 ନେଇ ପାରବ? ତମେ ଇଟା ସବୁ ସଲ୍ଭ କରିକିନା ତମେ ତ ଇନକେ ଆସିଛ ନା, ଗ୍ୟାପ୍ ସମାନ କରିଛ ନା। ଗ୍ୟାପ୍ କେଁ ଯେ ସମାନ କଲ? କେଁ ଯେ କି ଇ ଗ୍ୟାପ୍ ସବୁଥି ସମାନ ହେଲେ ଗ୍ୟାପ୍ is equal to 2500 ବାହାରିଛି ନା, ତ ତମେ ଯେତେବେଲେ ୟୁନିଟ୍ ବାଲା ବାହାର କରବ, ସେନୁ ଏକା ତମେ ବାହାର କରବ। ବହୁତ ପିଲା କୋଶ୍ଚିନ୍‌ରେ ଦେଖିଦେବେ ଆଉ କାଣା ପିଟରର 5x ନେଇଯିବେ। ଭୁଲ। କେତେ ନେବ? 10 ନେବ। କେତେ ନେବ? 10 ନେବ। ବୁଝିହେଲା? 10 ୟୁନିଟ୍ ନେବ, ହେଲା। ତ 10 ୟୁନିଟ୍, ତ 1 ୟୁନିଟ୍ ଏତ୍କି, ତ 10 ୟୁନିଟ୍ କେତେ ହେବା? ଗୁଣନ 10 ହେବା। ତ ସଲ୍ଭ କରବ ବେଲେ କେତେ? 2500 ଗୁଣନ 2 is equal to 5000। ବୁଝିହେଲା? ବେସିକ୍‌ରେ କଲେ ବି 5000, ଇନେ କଲେ ବି 5000। ବୁଝିହେଲା? ବୁଝିପାରୁଛ? ଡିଫରେନ୍ସ ମେଥଡ଼ ବୁଝି ହଉଛେ? ଚାଲ। ନେକ୍ସଟ କ୍ୱେଶ୍ଚନ୍ ଦେଖ। The ratio of the present ages, age ବିଷୟରେ ଦେଖ, ଆସଲା କି ନି? ସବୁ ଟାଇପ୍‌ର କ୍ୱେଶ୍ଚନ୍ କରାବି ବୋଲୁଛେ ନା ତମକେ। ସାଲାରୀ ବାଲା ଗଲା, ନମ୍ବର ବାଲା ଗଲା, ଏବେ ଏଜ୍ ବାଲାରେ ବି ଦେଖ। The ratio of the present age of A and B is 1:3. After 10 years, the ratio of their ages will be 2:5. Find B's present age. ଦେଖ, A ଆଉ B ର ପ୍ରେଜେଣ୍ଟ ଏଜ୍ 1:3 ଅଛେ। 10 ବର୍ଷ ପରେ, ମାନେ କାଣା? 10 ଯୁଗ ହେବା। ତମେ 2000 ଇ ମସିହାରେ ଅଛ, ତମକେ ହଉଛେ ମନେକର 20 ବର୍ଷ। 5 ବର୍ଷ ପରେ କେତେ ହେବା? 25 ବର୍ଷ ହେବା। ମାନେ କାଣା? ଆଡ୍ କରାହେଲା। ମାନେ 10 ବର୍ଷ ପରେ ଚେଞ୍ଜ ହେଇଗଲା 2:5। ମାନେ କାଣା ହେବା? ଇନକ୍ରିଜେସ୍ ହଉଛେ, ମାନେ ମେଥଡ଼ 3 ଆପ୍ଲାଏ କରମୁ। ହଁ ସାର୍, କରମୁ। କ୍ୱେଶ୍ଚନ୍ ଖାଲି ପଚାରିଛେ B ର ପ୍ରେଜେଣ୍ଟ ଏଜ୍ କେତେ ଅଛି। ଦେଖ, ଓଡ଼ିଆ ବାଲେ ଦେଖ, A ଏବଂ B ର ବର୍ତ୍ତମାନ ବୟସର ଅନୁପାତ 1:3 ଅଟେ। 10 ବର୍ଷ ପରେ ସେମାନଙ୍କ ବୟସର ଅନୁପାତ 2:5 ହେବ। B ର ବର୍ତ୍ତମାନ ବୟସ କେତେ? ଦେଖ, ବେସିକ୍ ମେଥଡ଼ କାଣା କରମୁ? କିନ୍ତୁ 1:3 ଅଛେ, 1:3 ତ ଗୁଟେ x ନେଇଯିମୁ, ଗୁଟେକେ 3x ନେଇଯିମୁ। 10 ବର୍ଷ ବେଲେ ପ୍ଲସ୍ 10 ପ୍ଲସ୍ 10 କେତେ ହେଇଗଲା ନା 2:5। ତ 2/5 ବଜ୍ର ଗୁଣନ କରିଦେମୁ, x ର ଭ୍ୟାଲୁ 30। ପ୍ରେଜେଣ୍ଟ ଏଜ୍ ବେଲେ କେନ୍ ଏଇଟା ପ୍ରେଜେଣ୍ଟ ଏଜ୍ 3x ନେଇଛୁ, ତ 3x ର ଭ୍ୟାଲୁ ବାହାରିଗଲା। ଇଟା ହେଲା ତମର ବେସିକ୍ ମେଥଡ଼। ଏବେ ମେଥଡ଼ 3 ଦେଖ, ମେଥଡ଼ 3 ହେଲା ବୁଝାବାର ଜିନିଷ୍। ଇନ ପୁରା ଇଜିଲି ହେଇପାରବା। ବେସିକ୍ ମେଥଡ଼ ଇଜି ଲାଗୁଥିବା, ବାକି କାଲକୁଲେସନ୍‌ରେ ତମେ ଗୁନ୍ଦଲି ଯିବ। କେତେବେଲେ ପ୍ଲସ୍, ସବୁ ଗୁନ୍ଦଲି ଯିବ। ମେଥଡ଼ ବାଲା ଏହା କରାଯାଏସି। 1:3 ଥିଲା, ପରିବର୍ତ୍ତନ ହେଇକିନା 2:5 ହେଇଗଲା। ଗ୍ୟାପ୍ କେତେ? 3 ଗଲା କେତେ? 2 ଏ ଗ୍ୟାପ୍। 5 2 ଗଲା ଗ୍ୟାପ୍ କେତେ? 3 ଏ। ବୁଝେଲା କେତେ? 3 ଏ। ଗ୍ୟାପ୍ ସମାନ କରମୁ, ବୋଇଲେ ଇନେ ଗୁଣନ 3 କରମୁ, ଇନେ ଗୁଣନ 2 କରମୁ। ତ ଗୁଣନ 3 କରାହେଇଛେ, ଗୁଣନ 2 କରାହେଇଛେ। ବୁଝିଲା? ଦେଖ, ଗୁଣନ 3 କରାହେଇଛେ, ଗୁଣନ 3 କରାହେଇଛେ, ଗୁଣନ 2 କରାହେଇଛେ, ଗୁଣନ 2 କରାହେଇଛେ, ଗ୍ୟାପ୍ ସମାନ କରମୁ। 3 ଗୁଣନ 1 3, 3 ତିରି 9, 2 ଦୁଣେ କେତେ? 4, 5 ଦୁଣେ କେତେ? 10। ବୁଝିହେଲା? ଗ୍ୟାପ୍ ସମାନ ହେଇଗଲା। ଏବେ ଇ ରେସିଓରୁ ଇ ରେସିଓ ଭିତରେ ଗ୍ୟାପ୍ କେତେ? କେନ୍ ଇ ରେସିଓରୁ ଇ ରେସିଓ କନଭର୍ଟ ହେଇଛେ। କେତେବେଲେ କନଭର୍ଟ ହେଇଛେ? ଯେତେବେଲେ ଆଫ୍ଟର 10 ଇୟର୍ସ ପରେ କନଭର୍ଟ ହେଇଛେ। ତ 9ରୁ 10 କେତେ ଗ୍ୟାପ୍? 1 ୟୁନିଟ୍ ହେ। ତ ଇ 1 ୟୁନିଟ୍ର ଭ୍ୟାଲୁ କେତେ? 10 ବଛର ହେ। ତ 1 ୟୁନିଟ୍ ହେଲା 10 ବଛର। ତ ତମର B ର ପ୍ରେଜେଣ୍ଟ ବୋଲଛେ, B ର ପ୍ରେଜେଣ୍ଟ ଏଜ୍ କେତେ? 9 ହେ। ଯେହେତୁ ଦେଖ ସବୁ କନଭର୍ଟ ହେଇକିନା 9, ତମେ ଭୁଲ ସେ ବି 3x ନି କରିଦେବ ନା 3। ବେସିକ୍ରେ ଏମିତି କରିପାରବ, କିନ୍ତୁ ମେଥଡ଼ 3ରେ ନି। ମେଥଡ଼ ସବୁ ଏମିତି କରିକିନା ଏଟା ବାହାର କରିଛ ନା, ଏଟା ହେଲା 9। ତ 9 ୟୁନିଟ୍ କେତେ ହେବା? 10 ଗୁଣ 9 କେତେ? 90। ତ ଦେଖ, ବେସିକ୍ରେ ବି ବାହାର କରିଥିଲେ 90, ଏଇଟା ବି 90। ଏଇଟା ଯଦି ପ୍ରାକ୍ଟିସ୍ କରବ ନା, 2 ମିନିଟ୍ରେ ହେବା। ତମକେ ମୁଇଁ ଡିଟେଲିଂରେ ଟିକେ ବୁଝେଇ ବୁଝେଇକିନା କରିଛେଁ। ଏଇଟା ଇ ଷ୍ଟେପ୍ କରୁଛେଁ, ଇ ଷ୍ଟେପ୍ କରୁଛେଁ, ଇ ଷ୍ଟେପ୍ କରୁଛେଁ ବୋଲି ତମକେ ବେଶୀ ବଡ଼ ଲାଗୁଥିବା, କିନ୍ତୁ ଯେତେବେଲେ ତମେ ପ୍ରାକ୍ଟିସ୍ କରବ ନା, ତମକୁ ପୁରା ଛୋଟ ଲାଗବା। ଆରାମ ସେ ଏଇଟା କରିଦେବ, ଫଟାକ ସେ ଏଇଟା କରିଦେବ, ଫଟାକ ସେ କରିବ, ଫଟାକ ସେ ବାହାର କରିଦେବ। ବେସିକ୍ନେ କରବ ବେଲେ ଏଇଟା ଗୁଣନ କରବ, ଯୋଗ କରବ, ବିୟୋଗ କରବ, ଟାଇମ୍ ପଲେଇଯିବା। ଏନେ ହେନ୍ତି କିଛି ନାହିଁ, ଏନେ କିଛି ଯୋଗ ବିୟୋଗ ଗୁଣନ ହରଣ କରୁଛ ନି, ଖାଲି ଗୁଣନର ୟୁଜ୍ ହଉଛି, ସରିଲା। ଏନ୍ତା ଏକା। ବୁଝିହେଲା? ଇମ୍ପୋର୍ଟାଣ୍ଟ ଲେଖା ହେଇଛେ ରେ ବାବା ଧନ, ଦେଖ। In a school, there are 550 student. The ratio of the boys to that of the girls is 6:5. How many more girls should join the school so that the ratio becomes 5:6? ଦେଖ, ଟୋଟାଲ କାଣା 550ଟା ଥିଲେ। The ratio boys to the that of girls ହେଲା ଏତ୍କି ଏ। ଷ୍ଟୁଡେଣ୍ଟ 550ଟା ଅଛନ୍, ବୁଝିହେଲା? ରେସିଓ କେତେ? 6:5 ହେ। How many more girls should join the school? କେତେ ଜଣ ଅଧିକା ଟୁକେଲ୍ ଯଦି ମିଶବେ ବେଲେ 5:6 ହେବା? ବୁଝିପାରୁଛ କି ନି? ଓଡ଼ିଆରେ ଦେଖ, ଗୋଟିଏ ବିଦ୍ୟାଳୟରେ 550 ଜଣ ଛାତ୍ରଛାତ୍ରୀ ଅଛନ୍ତି। ସେଠାରେ ବାଳକ ଏବଂ ବାଳିକା ସଂଖ୍ୟାର ଅନୁପାତ 6:5 ଅଟେ। ସେହି ବିଦ୍ୟାଳୟରେ ଆଉ କେତେ ଜଣ ବାଳିକା ଯୋଗ ଦେଲେ? ଦେଖ, ଆଗେ କାଣା କହୁଥିଲା? ଆଗେ କହୁଥିଲା ଯେ ଏତ୍କି ଇସ୍ ଟୁ ଥିଲା, 6:5 ଥିଲା, ସେନେ 20 ଯୋଗ କଲେ ବା 20ରେ 20 ବୃଦ୍ଧି କଲେ ଏତ୍କି ହଉଥିଲା। ଏବେ କାଣା, କେତେ ବୃଦ୍ଧି କଲେ ଏତ୍କି ହେବା ବୋଲଛେ। କୋଶ୍ଚିନ୍ ଉଲ୍ଟେଇ ଦେଲା, ଦେଖୁଛ କି ନି? କୋଶ୍ଚିନ୍ ଉଲ୍ଟେଇ ଦେଲା। ତମର୍ କ୍ଲାସ୍ରେ ଏତ୍କି ଜଣ ଷ୍ଟୁଡେଣ୍ଟ ଅଛ, ଆଉ ବାଲକ ବାଲିକାର ଏତ୍କି ରେସିଓ ଏ। କେତେ ଯୋଗ ବୋଇଲେ କେତେ ବାଲିକା ଆଉ ମିଶାଲେ ତମର 5:6 ହେବ ବୋଲୁଛେ। ବୁଝିପାରୁଛ ତ? କଥା ବୁଝି ହେଲା? ହଁ କି ନି? ବୁଝିପାରୁଛ? ଡିଫରେଣ୍ଟ ଡିଫରେଣ୍ଟ ଟାଇପ୍ର କୋଶ୍ଚିନ୍ କରୁଛେ କି ନି କରବାର ଆରାମସେ। ଏଇଟାକେ ଏନ୍ତି କରବ। ଦେଖ, ପହଲା ହେଲା ବେସିକ୍ ମେଥଡ଼। ବେସିକ୍ ମେଥଡ଼ କାଣା ଦେଖ, ଯେ ବଏଜ୍ ଆଉ ଗାର୍ଲସ 6:5ରେ ଥିଲେ, ମାନେ ଯେହେତୁ ଟୋଟାଲ ବଏଜ୍ ଆଉ ଗାର୍ଲସ କେତେଟା ଅଛନ୍? 550। ଟୋଟାଲ ବେଲେ କାଣା ଆଡ୍ ହଉଛେ, ମାନେ ଏଟାକେ ବି ଆଡ୍ କରବ। ତ 6 5 କେତେ? 11। 550 ଷ୍ଟୁଡେଣ୍ଟରୁ କାଣା କରବ ନା, ସେ ଭିତରୁ ବଏଜ୍ କେତେ ଆଉ ଗାର୍ଲସ କେତେ ଏତ୍କି ଏ ନା, 550 ଇଣ୍ଟୁ ଯୋଗ କଲେ କେତେ? 11, 6/11, ଆଉ ଏଇଟା ହେଲା 5/11। ବୁଝି ହେଲା? ଭାଗ କରାଗଲା। ତ କଟା ଛଟା ଯଦି କରମୁ ବୋଇଲେ 50 ଗୁଣନ 6 ହେବା, କଟା ଛଟା ଯଦି କରମୁ 50 ଗୁଣନ 5 ହେବା, 300, 250। ମାନେ ବଏଜ୍ ଅଛନ୍ 300ଟା, ଗାର୍ଲସ ଅଛନ୍ 250ଟା। ଏବେ ଦେଖ, କାଣା କରାଗଲା ନା, ବଏଜ୍କେ ତ ବଏଜ୍ ହେନ୍ତି ଏକା ଥିବେ, ବଏଜ୍କେ ବଏଜ୍ ଥିବେ, ବଏଜ୍ରେ କାଣା ଅଛି? କୋଶ୍ଚିନ୍ କହିଛେ ଖାଲି ଗାର୍ଲସରେ କେତେ ମିଶଲେ ବୋଲଛେ। ତ ବଏଜ୍କେ ବଏଜ୍ ମିଲସି, ଡିଭାଇଡ୍ ବାଇ ଗାର୍ଲସରେ କେତେ ମିଶିଲେ, ମାନେ x ନି ଗନୁ, ମନେକର ଏଜ୍ ଗନୁ, x new girls join the school, x join କଲେ। ଯଦି x join କଲା କେ ରେସିଓ କେତେ ହେଇଗଲା? 5/6 ହେଇଗଲା। 6/5 ଥିଲା ରେସିଓ, ହେଇଗଲା 5/6। ବୁଝିହେଲା? ଏବେ ଖାଲି ସଲ୍ଭ କରମୁ, ବଜ୍ର ଗୁଣନ କରାହେଲା, ସବୁ ସଲ୍ଭ କରାହେଲା, x ର ଭ୍ୟାଲୁ ବାହାରଲା 110। ଇଟା ଥିଲା ବେସିକ୍ ମେଥଡ଼। ଆମେ ମେଥଡ଼ ଜାଣିଛୁଁ ଭାଇ କେତେ? ମେଥଡ଼ 3ରେ କରମୁ। ଦେଖ, ବଏଜ୍ ଗାର୍ଲସର ଅନୁପାତ କେତେ? 6:5 ଏ। କୋଶ୍ଚିନ୍‌ରେ କହୁଛେ, ଆଉ କେତେଟା ଯୋଗ ଦେଲେ 5:6 ହେବା? ତ ଗାର୍ଲସରେ ଆଉ ମନେକର x ଟା ଯୋଗ ଦେଲେ 5:6 ହେଲା। ବୁଝିହେଲା? ଏବେ ଦେଖ, ବର୍ତ୍ତମାନ ବଏଜକୁ ଇକ୍ୱାଲ୍ କରିବା, ଗାର୍ଲସକୁ କରିବା ନାହିଁ, କାରଣ ଏଥିରେ ଯୋଗଦାନ କରିବେ। ଦେଖ, ଇନେ ଦେଖ, 6 ଅଛେ, ଇନେ 5 ଅଛେ, ସମାନ ଅଛନ୍। ଏବେ ବୁଝ, ଗୁଟେ କ୍ଲାସ୍‌ରେ ଇଟା ହେଲା ବଏଜ୍, ଇଟା ହେଲା ଗାର୍ଲସ। ଇ ବଏଜ୍‌କେ କନଷ୍ଟାଣ୍ଟ ଏକା ରଖିଥିମୁ, ଇନେ ଇଟାକେ କାଁ କରମୁ? ଇଟା ସମାନ ହେବା ନା? ଦେଖ, ଇନେ ଯଦି 40ଟା ଯଦି ଝିଅ ବି ଯଦି ଆସବେ, ବେଲେ ସେ ଦୁଇଟା ବଏଜ୍ ଏକା ଥିବେ। ଇନେ 40ଟା ଟୁକେଲ୍ ବି ଯଦି ପଲେଇ ଗଲେ, ବଏଜ୍ ଦୁଇଟା ଯିବେ। ବଏଜ୍‌ରୁ କିଏ ଯାଉଛି କି ଆସୁଛି କି? ନାଇଁ ଆସବା। ମାନେ ଦୁଇକେ ଦୁଇ ବି ଅଛନ୍। ତ ଆଗରୁ ବି ଦୁଇଟା ଥିଲେ, 40ଟା ଆସଲା ପରେ ବି ଦୁଇଟା ବଏଜ୍ ଅଛନ୍। ବୁଝିପାରୁଛ? ଆରେ ମୋର୍ କଥା ବୁଝିପାରୁଛ କି ନି? ଏଇଟା ହେଲା ବଏଜ୍, ଏଇଟା ହେଲା ଗାର୍ଲସ। ମନେକର ଅଛନ୍, ତିନଟା ଅଛନ୍, ହେଲା, ଦୁଇଟା ବଏଜ୍, ତିନଟା ଗାର୍ଲସ। ଏଇଟା ହେଲା ଗାର୍ଲସ, ଏଇଟା ହେଲା ବଏଜ୍। ମନେକର ଇନେ ଆଗରୁ ଥିଲେ ଦୁଇଟା ବଏଜ୍, ଗାର୍ଲସ ଥିଲେ ତିନଟା, ଗାର୍ଲସ ଆସଲେ ଦୁଇଟା। କେତେଟା ଗାର୍ଲସ ଆସଲେ? ଦୁଇଟା ଆସଲେ। ଓ, ଭଲ୍ ସ୍କୁଲ ହେ, ଅଣ୍ଡା ମିଲୁଛେ, ଅଣ୍ଡା, ଅଣ୍ଡା, ଚାଲ ପଢ଼ି ଯଉଁ ସ୍କୁଲ। ତ ଗାର୍ଲସ କେତେ ହେଲେ? ତିନ୍, ଆଉ ଇଟା ଦୁଇ, କେତେ? ପାଞ୍ଚ। କିନ୍ତୁ ବଏଜ୍ ତ ସେ ଦୁଇକେ ଦୁଇ ଅଛନ୍ ନା ଭାଇ। ଆଚ୍ଛା, ଆର୍ ଗୁଟେ ଆସଲା, ଭଲ୍ ଲାଗଲା, ଆଉ ଗୁଟେ ଝିଅ ଆସଲା, କେତେ ହେଲା? ତିନ୍, ଚାର୍, ପାଞ୍ଚ, ଛଅ। କିନ୍ତୁ ସେ ବଏଜ୍‌କେ ତ ବଏଜ୍ ଅଛନ୍ ନା? ବଏଜ୍‌ରେ କିଛି ପରିବର୍ତ୍ତନ ଦେଖାଯାଉଛି କି? ହେ ଦୁଇଟା ଅଛନ୍, ହେ ଦୁଇଟା ଏକା ପଢୁଛନ୍। ବୁଝିପାରଲ? ମାନେ ଦୁଇକେ ଦୁଇ ଏକା ଅଛନ୍। ହେଲେ ଆଗରୁ ବି ଦୁଇ ଥିଲେ, ଏବେ ବି ଦୁଇ ଅଛି। ମାନେ ଏବେ ବି ଛଅ ଅଛନ୍, ଆସଲେ ବି ଛଅ ହେବେ। ବୁଝିପାରୁଛ ମୋର୍ କଥା? ଏବେ ବି ଛଅ ଅଛନ୍, ଝିଅ 40ଟାକେ 1000ଟା ମିଶଲେ ବି ଛଅ ହେବେ। ମାନେ ଇ ବଏଜ୍‌କେ ଆମେ ସମାନ କରମୁ। ମୋର୍ କଥା ବୁଝିପାରଲ? ଇ ବଏଜ୍‌କେ ଆମେ ସମାନ କରମୁ। ଏତ୍କି କଥା ବୁଝିପାରଲ? ତ ସେଟା ଏକା କରମୁ। ତ ଦେଖ, କେନ୍ତା କଲେ ସମାନ ହେବା? ଇନେ ପାଞ୍ଚ ଅଛେ, ଇନେ ଛଅ ଅଛେ, ତ ଇନେ ଯଦି ପାଞ୍ଚ ଗୁଣନ କରମୁ, ଇନେ ଯଦି ଛଅ ଗୁଣନ କରମୁ, ସମାନ ହେଇଯିବା। ତ ସେଟା ଏକା କରାଗଲା, ଇନେ ପାଞ୍ଚ ଗୁଣନ କରାଗଲା, ଇନେ ଛଅ ଗୁଣନ କରାଗଲା। ବୁଝିହେଲା? ଯଦି ଇନେ ପାଞ୍ଚ ଗୁଣନ କରୁଛ ବେଲେ ଇନେ ବି ତମେ ଅବଭିୟସଲି ପାଞ୍ଚ ଗୁଣନ କରବ। ଯଦି ଇନେ ଛଅ ଗୁଣନ କରୁଛ, ତ ତମେ ବି ଗୁଣନ ଇନେ ଛଅ କରବ। ତ ପାଞ୍ଚ ଗୁଣନ ଛଅ ହେଲା 30, ଆଉ ପାଞ୍ଚ ଗୁଣନ ପାଞ୍ଚ ହେଲା 25, ଛଅ ଗୁଣନ ପାଞ୍ଚ ହେଲା 30, ଛଅ ଗୁଣନ ଛଅ ହେଲା 36। ବୁଝିହେଲା? ହଁ କି ନି? ଦେଖ, 40ଟା ଟୁକେଲ୍ ଆସତ୍, 1 କରୋଡ଼ ଆସତ୍, 40 ଲାଖ ଅଛନ୍, ପିଲା ତ ପିଲା ସେମ୍ ରହବେ। ଏ 25ରୁ 36 କେତେବେଲେ ହେଲା? ଯେତେବେଲେ ପିଲା ଜଏନ୍ କଲା କେତେ, 25ରୁ 36 ହେଲେ, ହଁ କି ନି? ଆଚ୍ଛା, ତମକେ କହବି ଯେ ଦୁଇଟା ଝିଅ ଥିଲେ, ବୁଝିହେଲା? ଇନେ ଆଉ କେତେଟା ଝିଅ ଆସଲା କେ ଟୋଟାଲ ତିନଟା ଝିଅ ହେଲେ, ତ ଆଉ ଗୁଟେ ଝିଅ ଆସଲା କେ, ହଁ କି ନି? ବୁଝିପାରଲ? ହଁ କି ନି? ତ ସେ ଭଳିଆ ଇନେ କେତେଟା ଥିଲେ? ଇନେ କେତେଟା ଥିଲେ? 25ଟା ଝିଅ ଥିଲେ। କେତେଟା ମିଶଲା କେ ପିଲେ, କେତେଟା ମିଶଲା କେ କାଣା ହେଲେ? 36ଟା ଝିଅ ହେଲେ। କେନ୍ତା ଜାନଲ? 36ରୁ 25, ଇଟା ଯେନ୍ତା 3ରୁ 2 ବିୟୋଗ କଲ, 3 ମାଇନସ୍ 2 is equal to 1, ଇଟା ବି ହେନ୍ତି 36ରୁ 25 ବିୟୋଗ କରବ, ତ କାଁଟା ହେବା? 11 ହେବା। ତ 25ରୁ 36 ବିୟୋଗ କଲା କି ବା 25ରୁ 36 ବିୟୋଗ ଯାହା 36ରୁ 25 ସମାନ। ବୁଝ ନା, ଏଟା ଗ୍ୟାପ୍। ତ ଗ୍ୟାପ୍ କେତେ ରହଲା? 11 ୟୁନିଟ୍ ରହଲା। କେତେବେଲେ ଇ 11 ୟୁନିଟ୍ ରହଲା? ବୁଝିହେଲା? ଗ୍ୟାପ୍ କେତେ ରହଲା? 11 ୟୁନିଟ୍ ରହଲା। ବୁଝିହେଲା? ଏତ୍କି ବୁଝିପାରଲ? ଏବେ ଦେଖ, ମୋଟ ଛାତ୍ର କେତେ ବୋଲୁଛେ? ଟୋଟାଲ କେତେ ଅଛନ୍? 550ଟା ଅଛନ୍। ବୁଝିପାରଲ? 50ଟା ଅଛନ୍। ବଟ୍ ରେସିଓରେ ଯଦି ସେନେ ବି ଯଦି ଟୋଟାଲ ଅଛନ୍ ବେଲେ ଇନେ ବି ତ ଟୋଟାଲ କରମୁ, ତ ରେସିଓକେ ଆଡ୍ କରମୁ, ତ 30 ଆଉ 25 କେତେ ହେଲା? 55 ହେଲା। ତ ଇ 55 ୟୁନିଟ୍ is equal to 550। କୋଶ୍ଚିନ୍ ତମକେ ଅଲରେଡି କହିଛେ ଯେ 550 ମୋଟ ବାଲକ ଏବଂ ବାଲିକା ଅଛନ୍ ବୋଲିକିନା। ହଁ କି ନି? ଯେହେତୁ ଟିକେ ଖାତା ଏ ତ କୋଶ୍ଚିନ୍‌କେ ଆର୍ ଥରେ ଦେଖାବାକେ ଇଚ୍ଛା ନାଇଁ ଲାଗ୍ବା, ଫେର୍ ଏନ୍ତି କରବ, ଏନ୍ତି କରବ, ହେଥିଲାଗି ତମକେ କହିଦଉଛେଁ, ହେଲା। ତ ବେଟର୍ ହେବା ତମେ କୋଶ୍ଚିନ୍ ଲେଖିଦେବ ବୋଇଲେ ବେଟର୍ ହେବା, ହେଲା। କୋଶ୍ଚିନ୍‌ରେ କହିଛେ ଯେ ମୋଟ୍ କେତେ, 550 ବଏଜ୍ ଆଉ ଗାର୍ଲସ ଅଛନ୍ ବୋଲି। ତ ସେନେ ଯଦି ବଏଜ୍ ଗାର୍ଲସ ଅଛନ୍ ବୋଇଲେ ରେସିଓକେ ବି ତ ଏଡ୍ କରମୁ, ତ 30 ଆଉ 25, 55 ୟୁନିଟ୍। ତ ଏ 55 ୟୁନିଟ୍ is equal to 550। ତ 1 ୟୁନିଟ୍ is equal to କେତେ ହେବା? 550 ବାଇ 55 is equal to କେତେ? 10। କାଏଁ କି 55 ଏକେ 55, ତ 10 ହେଲା। ତ ଇ 11 ୟୁନିଟ୍ କେତେ ଜଣ ଝିଅ ମିଶିଲେ ବୋଲଛେ, କେନ୍ତା ଜାନମୁ? ଗ୍ୟାପ୍ କେତେ? 11 ଜଣ। ତ ଇ 11 ୟୁନିଟ୍ କେତେ ହେବା? 11 ଇଣ୍ଟୁ 10 ସମାନ 1110। ଏଇଟା ହେଲା ଆନ୍ସର୍। ବୁଝି ହେଲା? ଇ ଟାଇପ୍‌ର କୋଶ୍ଚିନ୍ ମାନେ ଆଏସି। ଇଟା ହେଲା ତମେ ଦେଖ, ଇଟା କେତେ ଲେନ୍ଦି କି ନି ବେଶୀ, ତ ଇ ମେଥଡ଼ ଆପ୍ଲାଏ କରିଦେବ। ବୁଝିପାରଲ? ଚାଲ। Next question. In a school library, the ratio of science to English book is 10:13. If there are 600 science books and due to increased demand of science books, few science books are added by school authority and the ratio becomes 25:26, what is the number of science books added? ଦେଖ, ରେସିଓ ଥିଲା, ରେସିଓରୁ ପରିବର୍ତ୍ତନ କରାଗଲା, ପୁଣି 600ଟା ସାଇନ୍ସ ବୁକ୍ କହୁଛେ, ତ କେତେଟା ମିଶା ହେଇଛେ ବୋଲି କହୁଛେ, ସେଟା ହେଲା କୋଶ୍ଚିନ୍। ଦେଖ ଓଡ଼ିଆ ବାଲି, ଗୁଟେ ବିଦ୍ୟାଳୟ ପାଠାଗାରରେ ବିଜ୍ଞାନ ଓ ଇଂରାଜୀ ବହିର ଅନୁପାତ 10:13 ଅଟେ। ଯଦି ସେଠାରେ 600ଟି ବିଜ୍ଞାନ ବହି ଅଛି, କେତେଟା? 600ଟା କାଣା ଅଛି ନା ବିଜ୍ଞାନ ବହି ଅଛି, ଏବଂ ବିଜ୍ଞାନ ବହିର ଚାହିଦା ବୃଦ୍ଧି ହେତୁ ବିଦ୍ୟାଳୟ କର୍ତ୍ତୃପକ୍ଷଙ୍କ ଦ୍ୱାରା କିଛି ନୂଆ ବିଜ୍ଞାନ ବହି ଯୋଗ କରାଗଲା। ଦେଖ, କେତେ ଯୋଗ କରାଗଲା ଯେ କୁହାହେଇଛେ କି ନି କୁହାଯିବାର, ହେଟା କୋଶ୍ଚିନ୍ ପଚରିଛେ। ଫଳରେ ସେମାନଙ୍କର ଅନୁପାତ 25:26 ହେଲା। ତେବେ କେତେ ସଂଖ୍ୟକ ନୂଆ ବିଜ୍ଞାନ ବହି ଯୋଗ କରାଗଲା? ଦେଖ, ସେମ୍ ଟାଇପ୍‌ର କୋଶ୍ଚିନ୍, ମେଥଡ଼ ହିସାବେ କରମୁ। ଦେଖ, ସାଇନ୍ସ ଆଉ ଇଂଲିଶ କେତେ ରେସିଓ ଥିଲା? 10:13। ତ ସାଇନ୍ସ ବୁକ୍ ଯେତେ ବି ଆଡ୍ କରାଗଲା, ମନେକର x ନିଆଗଲା, ତ 25:26 ହେଲା, ଇ ରେସିଓରୁ ଇ ରେସିଓ କନଭର୍ଟ ହେଲା। ଇଂଲିଶ ବହିରେ କିଛି ପରିବର୍ତ୍ତନ କରାଗଲା କି ନି କରାହେଇ? ଆଗେ ଯେତେଟା ଥିଲା ଏବେ ବି ହେତ୍କିଟା ହେବା, ମାନେ ସମାନ କରମୁ। ଇଟା 26 ଅଛେ, ତ ଇଥି କେତେ ଗୁଣନ କଲେ 26 ହେବା? ଇଥି 26କେ 13 କରିପାରମୁ କି ନି ପାରମୁ? 13 ବାଲାକେ 26 କରିପାରମୁ ନା, ହଁ କି ନି? ଇଟା ତ ଲଜିକ୍ ଏ। ତ ଗୁଣନ 2 କଲେ 26 ହେବା। ତ ଯେହେତୁ ଆମେ ଗୁଣନ 2 କରମୁ, ତ ଇଥି ବି ତ ଗୁଣନ 2 କରମୁ ନା। ଇଥି ଯଦି ଗୁଣନ 2 କରଛୁ, ତ ଇଥି ବି 2 ଗୁଣନ କରମୁ। ତ ଉପରେ ଯଦି ଗୁଣନ 2 କରାହେଲା, ମାନେ ଇଆଡ଼େ ବି 2 ଗୁଣନ କରାହେବା। ତ 10 ଦୁଣେ କେତେ? 20। 13 ଦୁଣେ କେତେ? 26। ବୁଝି ହେଲା କି ନି? ପ୍ଲସ୍ x 25 ବାଇ 26। ତ ଇଂଲିଶ ଦେଖ, କନଷ୍ଟାଣ୍ଟକେ କନଷ୍ଟାଣ୍ଟ ଅଛେ, 26କେ 26 ଅଛେ। ଏବେ ଦେଖମୁ ଗ୍ୟାପ୍। 20ରୁ 25 ଗ୍ୟାପ୍ କେତେ ହେଲା? 5 ୟୁନିଟ୍। କେତେ ହେଲା? 5 ୟୁନିଟ୍। ବୁଝି ହେଲା? କୋଶ୍ଚିନ୍ ଆମକେ କହିଛେ ଦେଖ ଯେ 600ଟା ବିଜ୍ଞାନ ବହି ଅଛି। ବିଜ୍ଞାନ ବହିର ଭ୍ୟାଲୁ କେତେ? ମାନେ 20। ତ ଇ 20ର ଭ୍ୟାଲୁ କେତେ? 600। ତ 1ର ଭ୍ୟାଲୁ କେତେ ହେବା? 600 ବାଇ 20। ଆମକେ ପଚରିଛେ କେତେଟା ଆଡ୍ କରାହେଇଛେ, ବିଜ୍ଞାନ ବହି କେତେଟା ଯୋଗ କରାଯାଇଛେ, ମାନେ ଡିଫରେନ୍ସ କେତେ? 5 ୟୁନିଟ୍, ମାନେ 5 ୟୁନିଟ୍‌ର ଭ୍ୟାଲୁ ଆମକେ ପଚରିଛେ। ଯଦି 1 ୟୁନିଟ୍‌ର ଭ୍ୟାଲୁ ଯଦି ଏତ୍କି ଏ, 5 ୟୁନିଟ୍‌ର ଭ୍ୟାଲୁ କେତେ ହେବା? ଗୁଣନ 5 ହେବା। 600 ବାଇ 20 ଗୁଣନ 5, ସଲ୍ଭ କଲେ କେତେଟା ମିଲୁଛେ? 100ଟା ମିଲୁଛେ। ବୁଝି ହେଲା? ହଁ କି ନି? ଇନ କନଫ୍ୟୁଜ ହେବାର୍ ନି ନା। ଯେହେତୁ ଆମକେ ବିଜ୍ଞାନ ବହି ଦେଇଛେ, ବିଜ୍ଞାନ ବହିର ଭ୍ୟାଲୁ ଦେଇଛେ, ମାନେ 20ର ଭ୍ୟାଲୁ ଦେଇଛେ 600, ପଚରିଛେ 5 ୟୁନିଟ୍, ଏଟା କନଫ୍ୟୁଜ ହେବାର୍ ନି ନା। କେତେ ଯୋଗ କରାଗଲା ବେଲେ କାଣା କରବ ନା 5 ୟୁନିଟ୍। ବୁଝି ହେଲା? Okay, next. The ratio of the two numbers A and B is 5:2. If 4 is added to each number, the ratio becomes 9:4. If 5 is subtracted from each original number, what will be the ratio of A and B? ଦେଖ, A ଆଉ B 5:2 ଥିଲା, ତ ସବୁ ପଦରେ 4 ଯୋଗ କରାଗଲା, ତ ରେସିଓ 9:4 ହେଲା। ବୁଝି ହେଲା? ଆଚ୍ଛା, ଯାହା ବି ହେଲା, ଯାହା ବି ଅରିଜିନାଲ ନମ୍ବର ଏବେ ହେଲା, ସେ ସବୁ ଅରିଜିନାଲ ନମ୍ବରରୁ କାଣା କରବ ନା, ତମେ କାଣା କରବ ନା, 5କେ ସବଟ୍ରାକ୍ଟ କରବ। ବୁଝିହେଲା? ତ ଏତ୍କି ଗୁଟେ କୋଶ୍ଚିନ୍ ଏ, ଇନୁ ଇ ତ ଗୁଟେ କୋଶ୍ଚିନ୍ ଏ। ଇ କୋଶ୍ଚିନ୍ ସଲ୍ଭ କଲା ପରେ ଇ କୋଶ୍ଚିନ୍ ଗୁଟେ ଆଡ୍ କରାହେଇଛେ ଖାଲି। ଆନ୍ସର ବାହାର କରବ, ଯାହା ବି ଆନ୍ସର ବାହାର କରବ, ସେଟା ଅରିଜିନାଲ ନମ୍ବର ହେବା। ସେ ଅରିଜିନାଲ ନମ୍ବରରୁ କାଣା ନା 5 ସବଟ୍ରାକ୍ଟ କରବ, ସେଟା ଏକା କହିଛେ। ଦେଖ, ଦୁଇଟି ସଂଖ୍ୟା A ଏବଂ B ର ଅନୁପାତ 5:2 ଅଟେ। ଯଦି ପ୍ରତ୍ୟେକ ସଂଖ୍ୟାରେ 4 ଯୋଗ କରାଯାଏ, ତେବେ ଅନୁପାତ 9:4 ହୋଇଯାଏ। ଯଦି ପ୍ରତ୍ୟେକ ମୂଳ ସଂଖ୍ୟାରୁ 5 ବିୟୋଗ କରାଯାଏ, ତେବେ A ଏବଂ B ର ଅନୁପାତ କେତେ ହେବ? ଥିଲା 5:2, ହେଲା 9:4। ଗ୍ୟାପ୍ କେତେ? 3 ଏ। ଇନର୍ ଗ୍ୟାପ୍ କେତେ? 5 ଏ। 9ରୁ 4 ଗଲେ 5, 5ରୁ 2 ଗଲା 3। ଗ୍ୟାପ୍ ଅଛେ। ଗ୍ୟାପ୍‌କେ ସମାନ କର୍ମୁ, ମାନେ ଇନେ ଗୁଣନ 5 କର୍ମୁ, ଇନେ ଗୁଣନ 3 କର୍ମୁ। ଇନେ ଯଦି 5 ଗୁଣନ କର୍ମୁ ବେଲେ ଇନେ ବି 5 ହେବା, ଇନେ ବି ଗୁଣନ 5 ହେବା। ଇନେ 3 ଗୁଣନ କରୁଛୁ ମାନେ ଏଥି ବି, ଏଥି ବି। 5 ପଞ୍ଚା 25, 2 ପଞ୍ଚା 10, 27, 4 ତିରି 12। ଆଚ୍ଛା, ଇ ୟୁନିଟ୍‌ରୁ ଇ ୟୁନିଟ୍ କେତେବେଲେ ହେଲା? ଯେତେବେଲେ, କେତେବେଲେ ହେଲା? ଗ୍ୟାପ୍ ଦେଖମୁ ତ 10ରୁ 12 ଭିତରେ ଗ୍ୟାପ୍ କେତେ? 2 ୟୁନିଟ୍। ଇ ରେସିଓରୁ ଇ ରେସିଓ କେତେବେଲେ ହେଲା? ଯେତେବେଲେ 4 ଯୋଗ କରାଗଲା। ମାନେ ଏଇ 2 ୟୁନିଟ୍‌ର ଭ୍ୟାଲୁ କେତେ? 4। ତ 1 ୟୁନିଟ୍‌ର ଭ୍ୟାଲୁ କେତେ ହେଲା? 4/2 ଇଜ୍ ଟୁ 2। ବୁଝି ହେଲା? ଯେହେତୁ 4/2 is two 2 ହେଲା, ଏବେ ଆମେ ବାହାର କରମୁ 25 ୟୁନିଟ୍‌ର ଭ୍ୟାଲୁ କେତେ ହେବା? 25, ଯଦି 1ର ଭ୍ୟାଲୁ ଯଦି 2 ଏ, 25ର ଭ୍ୟାଲୁ କେତେ ହେବା? 25 ଗୁଣନ 2, 50 ହେବା। ଯଦି 1ର ଭ୍ୟାଲୁ ଯଦି 2 ଏ, ଦେନ୍ ଇ 10ର ଭ୍ୟାଲୁ କେତେ ହେବା? 10 ଗୁଣନ 2, 20 ହେବା। ଇଟା ହେଲା ତମର ଅରିଜିନାଲ ନମ୍ବର ଆସିଗଲା। ଅରିଜିନାଲ ନମ୍ବର କେତେ? 50 ଆସିଗଲା, ଅରିଜିନାଲ ନମ୍ବର 20 ଆସିଗଲା। ବୁଝି ହେଲା? ଏବେ ଆମକେ କ୍ୱେଶ୍ଚନ୍ କାଣା କହୁଛେ? ଯେତେବେଲେ ଅରିଜିନାଲ ନମ୍ବର ହେଲା, ସେ ଅରିଜିନାଲ ନମ୍ବରରୁ 5 କାଣା କରବ ନା ସବଷ୍ଟ୍ରାକ୍ଟ କରବ। କାଣା କରବ? ସବଷ୍ଟ୍ରାକ୍ଟ କରବ। ତ 5 is subtract each of the original number. 50ରୁ 5 ମୁଇଁ ସବଷ୍ଟ୍ରାକ୍ଟ କଲି, 45, 20ରୁ ମାଇନସ୍ 5 ସବଷ୍ଟ୍ରାକ୍ଟ କଲି, 15। ତାପରେ ଇନ ରେସିଓ ବୋଲଛେ। What will be the ratio? ଦେଖ, what will be the ratio of A and B? ତ ରେସିଓ କେତେ ହେବା? 15 ଏକେ 15, 15 ତିଆ 45, 3:1 ହେଲା ଆନ୍ସାର। ବୁଝିହେଲା? 3:1 ହେଲା ଆନ୍ସାର। ବୁଝିହେଲା? ତ ଏବେ ତମେ କାଣା ନୋଟ୍ ଦେଖିନିଅ, ଲେଖିନବ, ତାପରେ ପ୍ରାକ୍ଟିସ୍ ଧୀରେ ଧୀରେ କରବ। ଟାଇପ୍ 10 ଅଛେ ତାହେଲେ ହେଲା, ଏଟା ଖାଲି ଆମେ ଡିଫରେନ୍ସ ମେଥଡ଼ ପଢ଼ିଛୁ, କ୍ରସ୍ ମଲ୍ଟିପ୍ଲିକେସନ୍ ମେଥଡ଼ ଅଛେ ତା ପଢ଼ମା, ନେକ୍ସଟ କ୍ଲାସ୍‌ରେ ପଢ଼ମା। ଭିଡ଼ିଓ ପଜ୍ କର ଆଉ ଲେଖ। ହେଲା, ଟିକେ ଫଟାଫଟ ଦେଖି ଦଉଛେଁ, ହେଲା। ମେଥଡ଼ 3 କେତେ ହେବା? ଯେତେବେଲେ ସାଇନ୍ ଆଉ ନମ୍ବର, ଲେଖିଦିଅ। Or sign and number are same. ହେଲା, ଇଟା ବୁଝି ବି ନି ପାର, ଇଟା ବୁଝି ପାରବ। ଭିଡ଼ିଓ ପଜ୍ କଲା ବେଲେ ଲେଖିଦେବ ଆଉ। ମାନେ ଯେତେବେଲେ ବୁଝାସି ହେତ୍କି ବେଲେ ବି ତ ଦେଖାସି ନା, ହଁ କି? ତ ହେତ୍କି ବେଲେ ଲେଖିଦେବ, ସୁବିଧା ହେବା। ବେଟା ଟିକେ ଫଟାଫଟ ଦେଖି ଦଉଛେଁ, ଟାଇମ୍ ହେଇ ଆସ୍ଲାନ। ବୁଝିଛ ମାନେ ବହୁତ ଇଜି, ରେସିଓ ପ୍ରପୋର୍ସନ୍ ହେଲା ବହୁତ ଇଜି। ଖାଲି ବୁଝବାର ଅଛେ, କ୍ୱେଶ୍ଚିନ୍ ଖାଲି ବୁଝବାର ଅଛେ, ମେଥଡ଼ ମାନେ ଜାନିଥିବାର ଅଛେ, ଟ୍ରିକ୍ ମାନେ ଜାନିଥିବାର ଅଛେ। ଏକ୍ଜାମରେ ଆସ୍ଲା ବେଲେ ଫଟାଫଟ କରବାଟା ହେଲା। ଯଦି କିଛି ସୋର୍ ନି ଆସ୍ବାର ବେଲେ ବେସିକ୍ ମେଥଡ଼ କରବ ଆଉ। ଲେଖ, ରେଡ୍ କଲର୍ ବାଲା ଟିକେ ଜାନି ନି ହେବାର୍ ନା, ଫିକା ବାଲା ରେଡ୍, ଗାଢ଼ା ବାଲା ନାଇଁ। ଫିର୍ ବି ପଢ଼ି ଦଉଛେଁ ତ ଜାନବ ନା, ଇଜି ଲାଗୁଛେ ତ। ଡିଫରେଣ୍ଟ ଟାଇପ୍‌ର କ୍ୱେଶ୍ଚିନ୍ ମାନେ ସବୁ ଆନା ହଉଛେ। ଏଇଟା ଥରେ ଯଦି ଭଲସେ ବାରମ୍ବାର ପ୍ରାକ୍ଟିସ୍ କରିଦେବା ତ ସବୁ ଏଣ୍ଟ୍ରାନ୍ସ ଏକ୍ଜାମ୍ କାଜେ କାମ୍ ଦେବା ଓଡ଼ିଶାର। କାଏଁ ଯେ ଇ ମେଥଡ଼ରୁ ଏକା ପଢ଼ବା, ଯାହା ବି ଚେଞ୍ଜ କରବା, ସବୁ ଲାଷ୍ଟ ଆଡ଼େ କ୍ୱେଶ୍ଚିନ୍ ପଚରାବା ବେଲେ ଚେଞ୍ଜ କରବା। ଇଥି ଯଦି ଏତ୍କି କରିଥିତା, sum of A and B କି difference of A and B, ଏତ୍କି ଖାଲି ଚେଞ୍ଜ କରବା। ଇ ଜାଗାରେ what will be the ratio of A and B ବୋଲଛେ, ଇଆଡ଼େ ଖାଲି ପଚରାବା ଯେ ରେସିଓ ବାହାର କର ବା ଯେନ୍ ରେସିଓ ବାହାର କରି ସାରଲା ପରେ ଦୁଇଟାର ସମଷ୍ଟି କେତେ ହେବା କି ଡିଫରେନ୍ସ କେତେ ହେବା, ଏଇଟା ସବୁ ଖାଲି ଚେଞ୍ଜ ହେସି। ବାକି ମେଥଡ଼ ସେମ୍ ଏକା, ଏ ଟାଇପ୍ ଭିତରୁ ଏକା ଆସ୍ବା, ଗ୍ୟାରେଣ୍ଟି, ଫୁଲ୍ ଗ୍ୟାରେଣ୍ଟି ହେଲା। ଇ ଟାଇପ୍ ଭିତରୁ ଏକା ଆସ୍ବା। ତ ନୋଟ୍ କରିନିଅ, ସବୁବେଲେ ଖୁସ୍‌ରେ ରୁହ, ବିନ୍ଦାସରେ ରୁହ। ଜୟ ମା ସମଲେଇ, ଜୟ ଜଗନ୍ନାଥ।